ସମସ୍ତଙ୍କୁ, ରେମଣ୍ଡା ଭିଲେଜର ସବୁ ଦର୍ଶକ ମାନଙ୍କୁ ସାଞ୍ଚି ମେହେର ଆଡୁ ଗୁରୁଦୁଟି ଜୁହାର। ଆଉ ଆଜି ଦେଖମା, ମାନେ ପାଟରେ ଆମର କାଣା କାଣା ରହିସି, ରହିସି ଯେ, ଭେରାଇଟି କାଣା ରହିସି ଯେ। କେତେଟା କଲେକ୍ସନ ରହିସି, କେନ୍ ଶାଢ଼ୀ ରହିସି, କାଣା ରହିସି, ସବୁ ଆଜି ମାନେ ଜାନି ପାରବେ, ନୂଆ ନଲେଜ ଟେ ମିଲବା ସବକେ। ପାଟର ଭେରାଇଟି କେନ୍ କିସମର ରହୁଛେ? ପାଟର ଭେରାଇଟି, ମିକ୍ସ ପାଟ ରହିସି, ମିକ୍ସ ଟିସୁ ରହିସି, ଫୁଲ ଟିସୁ ରହିସି, ହାଫ ଟିସୁ ରହିସି, ପିଓର ପାଟ ରହିସି, ପଞ୍ଚମପଲ୍ଲୀ ରହିସି, କଟନ ଟିସୁ ରହିସି, ବାପ୍ତା ରହିସି। ପାଟର ସବୁ କିଛି ଆଜିକା ଦେଖମା। ଆଜି ଇ ଗୁଟେ ନୂଆ କନସେପ୍ଟ ରେ ଆଜିକା ଆମେ ଭିଡିଓ ବନାମା। ଭିଡିଓ ଗୋଟେ ଫାର୍ଷ୍ଟ ଟାଇମ ଇଟା ରେମଣ୍ଡା ଭିଲେଜ ରେ ମାନେ ହେବାକେ ଯାଉଛେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ବର୍ତ୍ତମାନ ଫେରିକା ପହଞ୍ଚିଲିନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର କେ। ଆଉ ତାଙ୍କର ତ ଜାନିଥିବେ, ପାଟ ଶାଢ଼ୀର ସ୍ପେଶାଲିଷ୍ଟ କୁହାଯାଏସି। ଆଉ ତାଙ୍କରନୁ ଯେନ୍ ଭେରାଇଟି ପାଟ ମିଲସି, କାହିଁ ଖୋଜବେ ବେଲେ ବି ନାଇଁ ପାନ୍। ଆଉ ଯେହେତୁ ବିହା ସିଜନ ଆଗକେ ଆସୁଛେ, ପାଟ ଶାଢ଼ୀର ଡିମାଣ୍ଡ ବହୁତ ହି ସାରା ବଢ଼ିଗଲାନ। ଆଉ ଆପଣମାନେ ବହୁତ ହି ପସନ୍ଦ କରୁଛନ୍, ଯେହେତୁ ତାଙ୍କର ଭିଡିଓରେ ବହୁତ ହି ସାରା ନୂଆ ନୂଆ କଲେକ୍ସନ ସବୁ ଭିଡିଓରେ ଦେଖାହେସି। ଆଉ ଆଜିକା ଦେଖମା କିଛି ଡିଫରେଣ୍ଟ ତରିକାରେ, ଆଜିକା ଦେଖମା କେନ୍ କେନ୍ ଭେରାଇଟିର ପାଟ ଶାଢ଼ୀ ତାଙ୍କର ଦୁକାନରେ ମିଲସି। ଆଉ ଆଜିର ଭିଡିଓଟା ହେବା ଏକ୍ସକ୍ଲୁସିଭ ଖାଲି ପାଟ ଶାଢ଼ୀର, ସ୍ପେଶାଲି ପାଟର ନୂଆ ନୂଆ ଭେରାଇଟି, ଯେନ୍ଟା କି ଆପଣମାନେ ଦେଖୁନ୍ ସାର୍ ପସନ୍ଦ କରବେ, ଘିନବାର ମନ ଲାଗବା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍ ରେ ମିଲୁଛେ, ସେଟା ଆଗକେ ଦେଖୁନ୍। ତ ଭିଡିଓ କେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ୟୁନିକ୍ କଲେକ୍ସନ ଦେଖମା, ଖାସ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଦେଖୁନ୍, ତାଙ୍କର ଦୁକାନ କେ ଆସବେ ବେଲେ ପାଟ ଶାଢ଼ୀର କାଉଣ୍ଟର ଦେଖୁନ୍, କିଛି ଏନ୍ତା ହିସାବେ ଅଛେ। ଦେଖୁନ୍, ଏଟା ଖାଲି ପାଟ ଶାଢ଼ୀର ଷ୍ଟକ୍ ଦେଖୁନ୍, ବହୁତ ହି ସାରା ଏଟା, ଯେନ୍ଟା ଖାଲି ଲକର ସଜା ହେଇଛେ। ତାଙ୍କର ଷ୍ଟକ୍ ତ ବହୁତ ହି ସାରା ଅଛେ, ଆପଣମାନେ ସବୁ ପ୍ରକାର ପାଟ ଶାଢ଼ୀ ଗୁଟେ ଦୁକାନରେ ଦେଖବାର୍ ଲାଗି ପାଇବେ। ଦେଖୁନ୍, ଆଜିର ଭିଡିଓରେ ଯେନ୍ ଭେରାଇଟି ଦେଖମା, ଦେଖୁନ୍, ସବୁ ପ୍ରକାର କେନ୍ କେନ୍ କିସମର ପାଟ ତାଙ୍କର ଦୁକାନରେ ଆଭେଲେବଲ୍ ଅଛେ। ଦେଖୁନ୍, ସବୁ ତିନିଟା କଲେକ୍ସନ ମାନେ ଏଟା ରଖା ହେଇଛେ। ଆମେ ତ ସବୁ କିଛି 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 ନା ଦେଖମା, ତ ଯାଉଁ ତାଙ୍କନୁ ପଚାରମା। ତ ନାନୀ, ଫେରକା ସ୍ୱାଗତ। ଜୁହାର ସମସ୍ତଙ୍କୁ, ରେମଣ୍ଡା ଭିଲେଜର ସବୁ ଦର୍ଶକ ମାନଙ୍କୁ ସାଞ୍ଚି ମେହେର ଆଡୁ ଗୁରୁଦୁଟି ଜୁହାର। ଆଉ ଆଜି ଦେଖମା ବେଲେ ନୂଆ ଗୁଟେ କନସେପ୍ଟ ରେ। ଆଉ ଜାନି ବି ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ କେନ୍ ଭେରାଇଟିର ପାଟ ଆଭେଲେବଲ୍ ରହୁଛେ, ଆଉ ବହୁତ ଲୋକ ଆସିକରି ସେଟା ମାନେ ପରଚେଜ କରି ନେଇ ପାରବେ। ତ ଯାଉଁ ବିନା, ଆଉ ରେଟ୍ ଟା କାଣାନୁ ଷ୍ଟାର୍ଟ ହେଇଯାସି କି? ରେଟ୍ ହଉଛେ ଆମର, ମିକ୍ସ ପାଟ ହଉଛେ 3000 ରୁ ଷ୍ଟାର୍ଟ ହେଇଯାଉଛେ। ଆଉ ପିଓର ପାଟ ହଉଛେ 10,500 ରୁ ଷ୍ଟାର୍ଟ। 10,500 ରୁ ଷ୍ଟାର୍ଟ ହେଇଯାଉଛେ। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା। ଆଡ୍ରେସ ଟା ଆଉ ଆଡ୍ରେସ ଟା। ଆମର ଆଡ୍ରେସ ହଉଛେ ସମ୍ବଲପୁରର ସଲ୍ଲାକାନି ଛକ, ସେଣ୍ଟ ଜନ୍ ସ୍କୁଲର ସାମ୍ନା ଗଲିରେ। ସାମ୍ନା ଗଲିରେ ଅଛେ। ଆଉ ଗୁଗଲ ମ୍ୟାପ ରେ ସର୍ଚ୍ଚ କଲେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ କଲେ ବି ଆସିଯିବା। ଆଉ ଯେନ୍ ମାନେ ଏଟା ଦେଖବେ, ଯଦି ଆସିବି ନା ପାରନ୍, ଅନଲାଇନ ମଗାଲେ ବି ପଠାବେ ନେ? ହଁ, ଅନଲାଇନ ଅଫଲାଇନ ଦୁଇଟି ସୁବିଧା ଅଛେ। ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଆପଣମାନେ ଇହାନି ଦେଖବେ, ଯେନ୍ସି ଶାଢ଼ୀ ବି ଦେଖାବା, ସେଟା ସ୍କ୍ରିନଶଟ କରବେ, ଉପରେ ଯେନ୍ ତାଙ୍କର ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେ ନମ୍ବର କେ ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବୁକିଂ କଲେ ଆପଣଙ୍କ ଘରେ ଯାକ 3ରୁ 4 ଦିନ ଭିତରେ ପହଞ୍ଚିଯିବା। ଆଉ ଟିକେ ଆଜିର କଲେକ୍ସନ ଦେଖମା, ତ ପହଲା କେନ୍ କଲେକ୍ସନ ଦେଖମା? ପହଲା ଦେଖମା, ଆମେ ଆଜି ଷ୍ଟାର୍ଟ କରମା ଷ୍ଟାର୍ଟିଂ ରେଞ୍ଜ ରୁ। ହଁ, ଷ୍ଟାର୍ଟିଂ ରେଞ୍ଜ ରୁ, ଯେନ୍ଟା ପାଟଲି ଡିଜାଇନ ଆଏସି ବଙ୍କେଇ ରେ। ଆଉ ଏଇଟା ଆସବା 3500। ମାତ୍ର? ଏଇଟା 3000 ଲେଖା ମାନେ ଚାଲିଥିଲା। ଏଇଟା ରିସେଣ୍ଟଲି ପ୍ରାଇସ୍ ମାନେ ସବୁ ଶାଢ଼ୀର ଇନକ୍ରିଜ ହେଇଛେ। ହଁ। ଏଇଟା ଦେଖୁନ୍ ଆଞ୍ଚଲ, ଆଉ ଏଇଟା ବଡି ଦେଖୁନ୍। ପାଟଲି ବମକେଇ ପାଟ ଏଇଟା ଦେଖୁନ୍। ହଁ। ଏଇଟା ଷ୍ଟାର୍ଟିଂ ରେଞ୍ଜ ଅଛେ। ମାତ୍ର 3500 ଟଙ୍କାରେ ଦେଖୁନ୍, ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ରୁ ଆପଣମାନେ ଶାଢ଼ୀଟା ନେଇ ପାରବେ। ଏଇଟା ତାର ଆଉ ଗୁଟେ କଲର ଦେଖେଇଦେମା। ପୁରା ବହୁତ ବଢ଼ିଆ। ଭେରାଇଟି ଆଜି ଦେଖା ହଉଛେ। ସବୁଥିରେ ଆଜି ଭେରାଇଟି ଦେଖାବା, କେନ୍ କେନ୍ କ୍ୱାଲିଟିର ଶାଢ଼ୀ ତାଙ୍କର ଦୁକାନରେ ଏଇଟା ମିଲୁଛେ। ଆପଣମାନେ ଆସିକରି ସବୁ ଭେରାଇଟିର ଶାଢ଼ୀ ନେଇ ପାରବେ। ଟସର ନୁ ନେଇକରି ଆମର ଏଇ ପାଟଲି ନୁ ନେଇକରି ପିଓର ପାଟ, ହାଫ ଟିସୁ, ଫୁଲ ଟିସୁ, ସବୁ ପ୍ରକାର କଲେକ୍ସନ ଆଜିକା ଦେଖମାଟା। ଏଇଟା ଦେଖମା ବାନ୍ଧ ପାଟଲି। ବାନ୍ଧ ପାଟଲି। ଏଇଟା ଥିଲା ଗୁଟେ ବମକେଇ ପାଟଲି, ଏଇଟା ରହେଲା ବାନ୍ଧର ପାଟଲି। ଦେଖୁନ୍ କେତେଟା ଭେରାଇଟିର ମିଲୁଛେ, ଆପଣମାନଙ୍କର ନଲେଜ ରେ ବି ରହବାର କଥା। ଆଉ ଏଇଟା ହଉଛେ ତାର ବଡି। ବଡିଟା ଦେଖୁନ୍, ଆଉ ବହୁତ ଲୋକ ନାଇଁ ବି ଜାନିଥିବେ କେତେ କିସମର ପାଟ ଆଉଛେ ବୋଲି। ତ ଆଜିକା କେତେଟା ଭେରାଇଟି ଦେଖମା ପାଟ ଶାଢ଼ୀ? ଆଜି କିଛି ନା ହେଲେ ବି 20ଟା ଭେରାଇଟି ପାଟ ଉପରେ ଦେଖମା। ଭେରାଇଟି ପାଟ ଉପରେ। ପାଟ ଉପରେ। ଦେଖୁନ୍, ବେଲେ ଷ୍ଟକ୍ ତାକରନୁ କେନ୍ତା ଥିବା ଭାବୁନ୍, ଖାଲି ଭେରାଇଟି ଏତ୍କି। ଆଜିକା ଖାଲି ଆପଣଙ୍କୁ ଆଇଡିଆ ଲାଗି ଦେଖା ହେବା, ଆଉ ବି ଭେରାଇଟି ଆଭେଲେବଲ୍ ଅଛି। ବାନ୍ଧ ପାଟଲି ହଉଛେ 4200 ଟଙ୍କା। ମାତ୍ର 4200 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଜିନା ପାଟ ମଡେଲରେ ଅଛେ। 4200। 4200 ଟଙ୍କାଟା ଦେଖୁନ୍, ବାନ୍ଧ ପାଟଲି 4200 ଟଙ୍କା। ଏଇଟା ଦେଖମା, ଏଲିଫେଣ୍ଟ ଡିଜାଇନ ରେ ଅଛି। ୟୁନିକ୍ ଧଡ଼ିରେ। ହଁ, 4500 ଟଙ୍କା। 4500 ଟଙ୍କାରେ ଦେଖୁନ୍, ଏଇଟା ଆପଣମାନେ ନେଇ ପାରବେ। ପାଟଲି ପାଟ, ଏଇଟା ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ସୁନ୍ଦର କ୍ୱାଲିଟିର ଶାଢ଼ୀ ମାନେ ଦେଖୁନ୍। ଇ ଭେରାଇଟି ବହୁତ ସାରା ଆସବା। ବହୁତ ସାରା ଆସିଯିବା। ଏଇଟା ଦେଖମା, ସେଭେନ ୱାଣ୍ଡର୍ସ ରେ ଅଛେ ଆମର ପାଟଲି ଡିଜାଇନ। ସେଭେନ ୱାଣ୍ଡର୍ସ ରେ ପାଟଲି। ପାଟଲି। ଫିର ଅଫୋର୍ଡେବଲ ପ୍ରାଇସ ରେ, ବଜେଟ ରେ ଆସବାର ଦେଖୁନ୍ ନା। 4800। ମାତ୍ର। ଦେଖୁନ୍। ଡିଜାଇନର ଶାଢ଼ୀ କମ୍ ରେଞ୍ଜରେ ବି ପିନ୍ଧି ପାରବେ। ଦେଖୁନ୍, 4800 ଟଙ୍କା ଦେଖୁନ୍, ସେଭେନ ୱାଣ୍ଡର୍ସ ପାଟଲି ପାଟ ଶାଢ଼ୀ ଆପଣମାନେ ନେଇ ପାରବେ, ଖାସ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଏଟା ଦେଖୁନ୍, ସେ ରିବୁକିଂ କରବେ, ନା ତ ତାର ଷ୍ଟକ୍ ପୁରେ ହିଁ ନାଇଁ। ଦେଖୁନ୍, ଏନ୍ତା କଲେକ୍ସନ, ଡିମାଣ୍ଡିଂ କଲେକ୍ସନ। ଏଟା ଦେଖମା, କୋଣାର୍କ ପ୍ୟାଟର୍ନରେ ଅଛେ। 4800। 4800 ଟଙ୍କା ଦେଖୁନ୍, କୋଣାର୍କ ପ୍ୟାଟର୍ନର। ଏଟା ଦେଖୁନ୍ ଆଞ୍ଚଲ। ଏଟା ହେଲା ପୁରା ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, କୋଣାର୍କ ପ୍ୟାଟର୍ନର ପାଟଲି ପାଟ। କଲର ବି ଦେଖୁନ୍, ଡବଲ କଲର ସାଇନିଂ ଆସୁଛେ। ଏଟା ଦେଖମା, ମ୍ୟାଥରେ ପାଟଲି ପାଟ। ମ୍ୟାଥମେଟିକ୍ସ ପାଟ, ଯେନ୍ ଆଉ ଆସି ପାଟ ତାର। ଏଟା ଦେଖୁନ୍ ପାଟଲିରେ। ଏଟା ଆଞ୍ଚଲ, ଆର କଲର ବି ବହୁତ ହି ବଢ଼ିଆ କଲର ଅଛେ, ବ୍ଲୁ କଲର ଅଛେ, ବହୁତ ହି ଡିପ୍ କଲର ଆଉଛେ ଦେଖୁନ୍। ପାଟଲି ପାଟ ହେଲେ ବି ଦେଖୁନ୍, ତାଙ୍କନୁ କ୍ୱାଲିଟିକେ ଦେଖୁନ୍, କେନ୍ ହିସାବରେ ମେଣ୍ଟେନ୍ କରିକି ରଖା ହଉଛେ। ଆପଣ ନେଇ ପାରବେ ପାଟଲି ପାଟ। ତାର ପ୍ରାଇସ୍ କେତେ କହିଲେ କି ମ୍ୟାଥର? ଏଇଟା ମ୍ୟାଥର ରହେବା 4800। 4800 ଟଙ୍କା ଦେଖୁନ୍, ବହୁତ ହି ସୁନ୍ଦର ଅଛେ କଲେକ୍ସନ। ଏଟା ରହେଲା ଗୁଟେ ଭେରାଇଟି। ତାରପରେ ଦେଖମା ଆମେ, ଏଟା ତ ରହେଲା ଗୁଟେ ଭେରାଇଟି, ତାରପରେ ଦେଖମା ଆମେ। ତାରପରେ ଦେଖମା, ତାରନୁ ଟିକେ ଅପର ମଡେଲରେ ଦେଖମା। ଏଟା ଦେଖୁନ୍, ଏଟା ମିନି ବୁଟି। ମିନି ବୁଟି ମିକ୍ସରେ ଏଟା, ନାଇଁ? ମିକ୍ସରେ। ଏଟା ଦେଖୁନ୍ ଆଞ୍ଚଲ, ଏଟା ରହେସି ପ୍ଲେନରେ। ହଁ। ଆଉ ବଡିଟା ଦେଖୁନ୍, କି ଯେନ୍ତା ପ୍ରକାର ରହେବା, ଏଟା ମିନି ବୁଟି ଶାଢ଼ୀ କୁହାଯାଏସି ଏଟା। ଏଟା ବି ଗୁଟେ ଭେରାଇଟି ହେ ପାଟ ଶାଢ଼ୀର, ଏଟା ମିକ୍ସ ପାଟରେ ଆସବା, ବହୁତ ହି ଆଫୋର୍ଡେବଲ ପ୍ରାଇସରେ ଆସବା। ବହୁତ ସାରା କଲର ଆସବା। ଏଟାର ଏକ ଫୁଲିଆ ପାଟ ବି ଆସବା। ଦେଖୁନ୍, ଧଡ଼ି କିଛି ଏନ୍ତା କୁମ୍ଭର କାମ ହେଇକରି ବହୁତ ବଢ଼ିଆ ସୁନ୍ଦର। ଦେଖୁନ୍, କେତେ ସାରା କଲର, ସବୁ କଲରର, ସବୁ ଡିଜାଇନର ତାଙ୍କନୁ ମିଲିଯିବା। ତାରପରେ ଆସଲା ଏଇଟା। ଏକ ଫୁଲିଆ। ଏକ ଫୁଲିଆ ପାଟ। ମିକ୍ସରେ। କେନ୍ତା ସାଇନିଂ ଆଉଛେ ଟିକେ ଦେଖୁନ୍। ବହୁତ ହି ଫଙ୍କସନ୍ ଓକେଜନାଲି ଆପଣମାନେ ପିନ୍ଧିଥିବେ, ଏଟା ଦେଖିଥିବେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। ଏଟାର ବି ବହୁତ ସାରା କଲର ଆସବା। ବହୁତ ସାରା କଲର, ବହୁତ ସାରା ଡିଜାଇନରେ ଆସିଯିବା। ଦେଖୁନ୍, ଏଟା ଏକ ଫୁଲିଆ ଦେଖୁନ୍, ଗୁଟେ ଫୁଲ ରହବା ଧଡ଼ିରେ। ଏଟାର ବି କଲରମାନେ ଦେଖୁନ୍, କେତେ ସାରା କଲର ଆଭେଲେବଲ ଅଛେ। ଆପଣମାନେ ସବୁ କଲର, ସବୁ ଡିଜାଇନ ଅନଲାଇନ ବି ମଗେଇ ପାରବେ ୟା ତାଙ୍କର ଦୁକାନକେ ଆସିକରି ନେଇ ପାରବେ। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର ଦେଖୁନ୍, ପାଟ ଶାଢ଼ୀର ସ୍ପେଶାଲିଷ୍ଟ କୁହାଯାଉଥିବା ଶାଢ଼ୀ ଦୁକାନ। ତାଙ୍କନୁ ଯେନ୍ ଭେରାଇଟି ମିଲସି, ଆପଣ କାହିଁ ଖୋଜିଲେ ବି, ବଡ଼ ବଡ଼ ସୋରୁମ୍ ମାନକୁ ବି ଖୋଜିଲେ ବି ଆପଣ କାହିଁ ନାଇଁ ପାନ୍। ଯେନ୍ ମାନଙ୍କର ବିହାଘରିଆ କି ବଡ଼ଘରିଆ ଦରକାର, ବେଷ୍ଟ ଜାଗା, ଆସିକରି ନେଇ ପାରବେ। ତାରପରେ ଦେଖମା, ଏଟା ତାର ଅପର ମଡେଲ ଦେଖମା। ତାନୁ ଟିକେ ଅପର ଆସିଗଲା, ସପ୍ଟା। ସପ୍ଟା। ଏ ମିକ୍ସ ପାଟରେ ସପ୍ଟା ବାଲା, ଏଟା ଦେଖୁନ୍ ଆଞ୍ଚଲ। ଏଟା ଆମେ ବାଦି ଡିଜାଇନ କହେସୁଁ। ବାଦି ଡିଜାଇନ। ବାଦି। ଏଟା ଆସବା 7000 ଟଙ୍କା। 7000 ରେଞ୍ଜରେ ଆସିବା। ଦେଖୁନ୍ ଏଟା, ଏଟାର ପ୍ରାଇସ୍ ବି ଏକ୍ଜାକ୍ଟ ପ୍ରାଇସ୍ 7000 ଟଙ୍କା। ଆପଣମାନେ ମଗେଇ ବି ପାରବେ। ପ୍ରାଇସ୍ ବି ଆମେ ମେନସନ୍ କରୁଛୁ, ଆପଣମାନେ ଶୁଣୁଥାଉନ୍ ସବୁ ଶାଢ଼ୀର। ଆର ଯେନ୍ ଶାଢ଼ୀର ମେନସନ୍ ନାଇଁ କରା ହେ, ଫୋନ କରି ପଚରାଲେ ଆପଣଙ୍କୁ ସାଙ୍ଗେ ସାଙ୍ଗେ କହି ଦିଆହେବା। ହଁ। ଏଟା ବି ଆସବା। ଆଞ୍ଚଲ। 7000 ଟଙ୍କା। ବଡି ଦେଖୁନ୍, ମାତ୍ର 7000 ଟଙ୍କା। ଦେଖୁନ୍ କେତେ ବଢ଼ିଆ କଲରର ଅଛେ, ଗ୍ରୀନ ଆଉ ମେରୁନ୍ କଲରର ଅଛେ, ବହୁତ ହି ସୁନ୍ଦର ଦିଶୁଛେ। ଏଟା ତାର କଲର ମାନେ ଆସବା। ଏଟା ତାର କଲର ମାନେ ବି ଆଭେଲେବଲ ଅଛେ। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଲାଗୁଛେ, ବହୁତ ହି ଜବରଦସ୍ତ କଲର, ବହୁତ ହି ଜବରଦସ୍ତ କ୍ୱାଲିଟିର। ଏଟା ଦେଖୁନ୍, ପୁରା ନୂଆ ନୂଆ ଷ୍ଟକ୍ ଆସିଯାଇଛେ। ଏଇଟା ଇହାନି ବହୁତ ହି ଚାଲିଛେ, ଭାଇରାଲ ଚାଲିଛେ। ଦେଖୁନ୍, ଆପଣମାନେ ଇନଷ୍ଟାଗ୍ରାମ ରିଲ୍ସ ମାନକୁ ବି ଦେଖିଥିବେ, ସବୁ ପ୍ରାୟ କଲେକ୍ସନ ଇନ ହିଁ ଯାଏସି। ତାରପରେ ଦେଖମା ଇ ପେପର ବର୍ଡର। ତାରପରେ ଦେଖମା। ଏଇଟା ଦେଖମା ବିନା ବର୍ଡରରେ। ବିନା ବର୍ଡର, ଯେନ୍ଟା ପେପର ବର୍ଡର ବି କହୁଛନ୍। ହଁ। ଥାନ। ଏଇଟା ବି ଆସବା ସେମ୍ ପ୍ରାଇସ୍, 7000। 7000 ଟଙ୍କା। ଏଇଟା ଦେଖୁନ୍। ଗୋଟେ ଖୁଲିକିରି ଦେଖିଦେମା। ଏଇଟା ଦେଖୁନ୍, ବାନ୍ଧର ଆଞ୍ଚଲ ଅଛି। ବ୍ଲାଉଜଟା ପ୍ଲେନ୍ ଆସବା ତା। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍ କଲର ମାନେ। ଆପଣମାନେ ଏଇଟା ଦେଖୁନ୍, ଗୁଟେ ଶାଢ଼ୀର ଭେରାଇଟି ଖାଲି ଦେଖୁଛନ୍, ତାଙ୍କନୁ ଏଟା ସବୁ ରେଞ୍ଜର ସବୁ କଲରର ଆଭେଲେବଲ ଅଛେ, ଆପଣମାନେ ଭିଜିଟ କରିକି ସେଟା ଦେଖି ପାରବେ। ଭିଡିଓରେ ତ ସବୁ ଦେଖାବାଟା ପସିବଲ ହିଁ ନାଇଁ ସେ। ଏଇଟା ଆସବା 7000। 7000 ଟଙ୍କା। ଭିଡିଓରେ ଯେନ୍ ପ୍ରାଇସ୍ ମେନସନ୍ କରା ହଉଛେ, ହେଟା ଫାଇନାଲ ପ୍ରାଇସ୍। ଫାଇନାଲ ପ୍ରାଇସ୍, ସେନୁ ଆଉ କମ୍ ନାଇଁ ହେଇପାରେ। ଯେହେତୁ ଏଟା ଅନଲାଇନର ଛଡ଼ା ହଉଛେ, ସେଥିଲାଗି ବୋଲି ଫାଇନାଲ ପ୍ରାଇସ୍ ହିଁ ବତା ହେସି। ଆଉ ଆପଣମାନେ ସେହି ପ୍ରାଇସରେ ହିଁ ପରଚେଜ କରିପାରବେ, ଏତେ ଆଉ ଡିସକାଉଣ୍ଟ ନାଇଁ ହେଇପାରେ। ଏଇଟା ଦେଖମା, ପେରେ ପେରେ ଡିଜାଇନରେ ଅଛି। ପେରେ ପେରେ ମଡେଲ। 7500 ଟଙ୍କା। 7500 ଟଙ୍କା ଆସିବା। ଏଇଟା ବି ଗୁଟେ ଭେରାଇଟି ଦେଖୁନ୍, ପେରେ ପେରେ ମଡେଲରେ ମିକ୍ସ ପାଟ ଏଟା। ଏଟା ସପ୍ଟା ଆଉ ବାନ୍ଧର କାମ ଅଛି ଆଞ୍ଚଲ। ଆଉ ବଡି ଦେଖୁନ୍, ଏଟା ସପ୍ଟା ଆଉ ବାନ୍ଧର କାମ ଦେଖୁନ୍, ସେଟା ପେରେ ପେରେ ମଡେଲ ମିକ୍ସ ପାଟରେ ଦେଖୁନ୍, ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଏଇଟା ହଉଛେ ତାର କଲର। ଏଟା ବିହାଘରିଆ, ବଡ଼ଘରିଆରେ ବହୁତ ହି ପସନ୍ଦ କରସନ୍, ଆପଣମାନେ ନେଇପାରବେ। ଏଟା ବି ବଜେଟରେ ଆସିଯିବା। ଏ ଭେରାଇଟି ମାନେ ଦେଖୁନ୍, ଖୋଜଲେ ବି କାହିଁ ନା ପାନ୍। ହେଲା, ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ସବୁ ଭେରାଇଟି ଆଭେଲେବଲ୍ ଅଛେ। ବିହାଘର ସିଜନ ଲାଗି ଖାସ୍ ସବୁ ନୂଆ ନୂଆ ଷ୍ଟକ୍ ଆସିଗଲାନ। ଏଇଟା ଦେଖମା, ତାନୁ ଆଉ ଟିକେ ଅପର ମଡେଲ ଅଛି। ଆଉ ଏଇଟା ପୁରା ପିଓର ପାଟ ବାଗି ଲାଗ୍ସି। ଲାଗ୍ସି ଏଇଟା ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲ, ଦେଖୁନ୍, ଗୋଟା ଆଞ୍ଚଲ ଅଛି। ଆଉ ଏଇଟା ହଉଛେ ତାର ବଡି ଦେଖୁନ୍, ଧଡ଼ିରେ ସପ୍ଟା ଆସବା ଏଟା। ହଁ। 8500। 8500 ଟଙ୍କା, ବଡିଟା ପ୍ଲେନ୍ ରହେବା। କେତେ ସୁନ୍ଦର ଦିଶୁଛି ଦେଖୁନ୍, ଆପଣମାନେ ଏଟା ନେଇ ପାରବେ। ବହୁତ ହି ବଢ଼ିଆ କ୍ୱାଲିଟି ବାଲା କଲେକ୍ସନ। ଏଟା ଦେଖୁନ୍, ଡବଲ ବର୍ଡର ରେ ସପ୍ଟା ଡିଜାଇନ ଅଛି। ଟ୍ରିପଲ ଦେଖୁନ୍, ଏଟା ଧଡ଼ି ଟାଇପ ର ଅଛି, ଡବଲ ବର୍ଡର ସପ୍ଟା ଟାଇପ ର ଡିଜାଇନ। ତାପରେ ଦେଖମା, ଏଟା ବି ବହୁତ ଲୋକ ପସନ୍ଦ କରସନ୍, ଧଡ଼ିରେ ସପ୍ଟା ବାଲା ଶାଢ଼ୀ। ଦେଖୁନ୍ ଏଟା, ଏଟାର ବି ଚାହିଦା ବହୁତ। ଦେଖୁନ୍, ଆପଣମାନେ ଏନ୍ତା ଏନ୍ତା ଭେରାଇଟିର ବି ନେଇ ପାରବେ। ଦେଖୁନ୍, ଯେନ୍ ରେଞ୍ଜର ଯେନ୍ କ୍ୱାଲିଟିର ଶାଢ଼ୀ ଖୋଜୁଛନ୍, ସବୁ ତାଙ୍କରନୁ ଆଭେଲେବଲ୍ ଅଛେ। ଆପଣମାନେ ଆସୁନ୍, ଭିଜିଟ କରିକି ନେଇ ପାରବେ କଲେକ୍ସନ ମାନେ। ଦେଖୁନ୍, ଯେନ୍ କଲର ପସନ୍ଦ ଲାଗୁଛେ, ଆଉ ସ୍କ୍ରିନଶଟ ନେଇକରି ଆସବେ ଯେ ତାଙ୍କୁ ଦେବାର୍ ଲାଗି ସୁବିଧା ହେବା। ତାରପରେ ହେଲା ମିକ୍ସ ବମକେଇ। ମିକ୍ସ ରେ ବମକେଇ ଡିଜାଇନ ଅଛି। ମିକ୍ସ ରେ ବମକେଇ। ଏଟା ହଉଛେ ତାର ଆଞ୍ଚଲ, ବାନ୍ଧ ଆଞ୍ଚଲ ଅଛି। ଆଉ ବଡିଟା ଦେଖୁନ୍, ମିକ୍ସ ରେ ଏଟା ବମକେଇ କାମ କିଛି ଏନ୍ତା ପ୍ରକାର ହେଇଛେ। ଆଉ ତାର ଧଡ଼ି ବି ଦେଖୁନ୍ କେତେ ସୁନ୍ଦର ଦିଶୁଛେ ଏଟା। ମିକ୍ସ ରେ ବମକେଇ। ଏଟା ହଉଛେ ବଗ ଡିଜାଇନ ଅଛି। ଏଟା ହଉଛେ ଆଞ୍ଚଲ। ଆଞ୍ଚଲ। ଆଞ୍ଚଲରେ ବି ବଗ ଡିଜାଇନ ଅଛି। ଏଟା ତାର ବଡିଟା ଦେଖୁନ୍ କେତେ ବଢିଆ। ଏଟା 7500 ଟଙ୍କା ଆସୁଛି। ମାତ୍ର 7500ରେ ଦେଖୁନ୍ ବଗ ଡିଜାଇନ ର ବମକେଇ ବାଲା ମିକ୍ସ ପାଟ। ଏଟା ଦେଖମା, ସବାରି ପାଟ ଅଛି। ସବାରି ପାଟ ଏଟା ଦେଖୁନ୍। ପେପର ବର୍ଡର ଥାନ ଆସବା। 8500। 8500। ଇତାର ପିଓର ଆଇସି, ଆଉ ମିକ୍ସ ବି ଆଇସି। ମିକ୍ସ ଆଇସି। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍ କେତେ ହେଭି ଆଉ କେନ୍ତା ରୟାଲ କାମ ହେଇଛେ। ପିନ୍ଧିଥିବେ ବେଲେ ଗୁଟେ ଅଲଗା ପ୍ରକାର ହିଁ ଲାଗବା। ଆପଣମାନେ ଦେଖୁନ୍, ସବୁ ଜାଗା ନୁ ଏଟା ମାନେ ଖୁଜବେ ବେଲେ ବି ନା ପାନେ। ଦେଖୁନ୍, ସବାରି ଶାଢ଼ୀ। ତାରପରେ ଦେଖମା ଇହାଦେ ଦୋଲବେଦି। ଦୋଲବେଦି, ଏଟା ବି ଗୁଟେ ଦୋଲବେଦି ମିକ୍ସ ରେ ବି ଆଇସି ଆଉ ପିଓର ରେ ବି ଆଇସି। ଏଟା ଫିର ମାଛ ଧଡ଼ିରେ ଅଛେ। ହଁ, ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଦୋଲବେଦି ଇଥିର ଲାଗି ହିଁ କୁହାଯାଏସି। ଆଉ ଏଟା ହଉଛେ ତାର ବ୍ଲାଉଜ। Blouse piece. ଏଟା ହଉଛେ ତାର ପୁରା ବଡିଟା ଦେଖୁନ୍ କେତେ ବଢିଆ। ପ୍ରାଇସ୍ ଅଛେ 8500। ଏଟାର ପ୍ରାଇସ୍ ବି ମାତ୍ର 8500 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ବହୁତ ବଢିଆ ଲାଗୁଛେ। ତାରପରେ ଦେଖମା। ଏଟା ଗୁଟେ ଦେଖମା, ଦୋଲବେଦିର କଲର। ଏଟା ଦେଖୁନ୍ ଆଞ୍ଚଲ। ବ୍ଲୁ ରେ ମେରୁନ କଲର କମ୍ବିନେସନ ଅଛେ। ବାନ୍ଧ ଦେ। ଆଉ ବଡି ଦେଖୁନ୍, ବହୁତ ହି ବଢିଆ ଲାଗୁଛେ। ତାରପରେ ଦେଖମା, ଏଟା ମିକ୍ସ ରେ ଯାଉଛେ, ଫିର ଦେଖମା କି ପିଓର ଅଛେ, ଫୁଲ ଟିସୁ ଅଛେ, ଟସର ଅଛେ, ଖଣ୍ଡୁଆ ପାଟ, ସବୁ ଦେଖମା କଲେକ୍ସନ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆଉ ଭେରାଇଟିଟା ଦେଖୁନ୍, କେତେ ବଢିଆ ଲାଗୁଛେ ଯେ। ଏଟା ଆସବା 8000 ଟଙ୍କା। 8000 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଆଉ କେତେଟା ଭେରାଇଟି ପାଟ ଦେଖା ହେବା, ଆପଣମାନେ ଲାଷ୍ଟ ଯାଏ ଦେଖୁନ୍ ଆଉ କମେଣ୍ଟରେ କହେବେ। ଏଟା ଏବେ ଷ୍ଟାର୍ଟ ହେଇଗଲା ବାନ୍ଧ। ବାନ୍ଧ ବାଲା ମିକ୍ସ ପାଟ। ମିକ୍ସ ରେ ବାନ୍ଧ। 8500 ଟଙ୍କା। ଏଟା ଦେଖୁନ୍, ମାତ୍ର 8500 ଟଙ୍କାରେ ଦେଖୁନ୍, ଏଟା ଆଞ୍ଚଲ। ଆଉ ବଡିରେ ଦେଖୁନ୍, ଆଉ ଇହାଚିନି ଇ ମିକ୍ସ ରେ ବାନ୍ଧ ବାଲା ଏତ୍କି ଡିମାଣ୍ଡ ଅଛେ ଯେ ଷ୍ଟକ୍ ଯାହା ଆସଲା ବି ପୁରେଇ ନାଇଁ ପାରବା। କାଁ କରି ବେଲେ ବିହା ସିଜନ ରେ ଏଟା ମାନେ ହିଁ ବହୁତ ହି ବଢିଆ ଚଲସି ଆଉ ବଜେଟ ରେ ହିଁ ଆଏସି, ସବକର ଫିଟ୍ ହେସି। ମାତ୍ର 8500ରେ ଦେଖୁନ୍ କେତେ ବଢିଆ ଡିଜାଇନ। ଛୋଟ ପ୍ରିଣ୍ଟ ରେ ଟିକେ କମ ରେଞ୍ଜ ଆସବା। ଡିଜାଇନ ଯେତେ ବଡ ହେବା, ରେଟ୍ ବି ହେତ୍କି ଅଧିକା ରହେସି। ଏଟା ଆସବା 9500। ଆଞ୍ଚଲ ଆଉ ବଡି ଦେଖୁନ୍, 9500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। କେତେ ବଢିଆ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନଟା। ତାପରେ ମିକ୍ସ ରେ ଆମେ ଦେଖମା ଡବଲ ବର୍ଡର। ମିକ୍ସ ରେ ଡବଲ ବର୍ଡର ଦେଖୁନ୍ ଏଟା। 9800 ଟଙ୍କା। 9800 ଟଙ୍କା ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଏଟା ହଉଛେ ତାର ବଡି। ଏଟା ହଉଛେ ତାର ପୁରା ବଡି। ଦେଖୁନ୍ କେତେ ବଢିଆ କ୍ୱାଲିଟି ଲାଗୁଛେ। ଡବଲ ବର୍ଡର ମିକ୍ସ ରେ ଯେନ୍ଟା ବି ପସନ୍ଦ ଲାଗୁଛେ, ଆପଣମାନେ ଅନଲାଇନ ମଗେଇ ପାରବେ। ସ୍କ୍ରିନଶଟ କରୁନ୍ ପ୍ରେଜେଣ୍ଟ। ଏଟା ମିକ୍ସ ରେ ଦେଖଲା ରୁଦ୍ରାକ୍ଷ ଧଡ଼ି। ଏଟା ମିକ୍ସ ରେ ଦେଖମା ମାଛ ଧଡ଼ି। ମାଛ ଧଡ଼ି। ଏଟା ବି ଡବଲ ବର୍ଡର ଅଛେ, ଦେଖୁନ୍ ମାଛ ଧଡ଼ି। 9800 ଟଙ୍କା। 9800 ଟଙ୍କା। ମିକ୍ସ ପାଟରେ ଅଛେ। ଏଟା ହଉଛେ ଆଞ୍ଚଲ। ଏଟା ହଉଛେ ତାର ପୁରା ବଡିଟା ଦେଖୁନ୍, ବହୁତ ବଢିଆ ଲାଗଲା ଏଇ କଲେକ୍ସନଟା। ମିକ୍ସ ରେ ମାଛ ଧଡ଼ି। ଏଟା ତାର ଆଉ ଗୁଟେ କଲର ଚାର୍ଟ ଅଛେ। କଲର ଚାର୍ଟ, ତାର ଡିଜାଇନ ବି ଅଲଗା ଅଛେ। ଏଟା ଯେନ୍ତିଟା ବି ଆପଣଙ୍କୁ ତାରପରେ ଇତାନୁ ବି ହେଭି ହେଭି ଡିଜାଇନ ମାନେ ଆଏସି। ଯେନ୍ଟା କି ମହୁଲ ବେଟା ହେଲା, ନବକୁଠି ହେଲା। ଏଟା ହେଲା ତାର ଡିଜାଇନର କଲେକ୍ସନ। ହଁ, ଡିଜାଇନର କଲେକ୍ସନ। ଏଟା ଦେଖୁନ୍ ଆଞ୍ଚଲ। ଏଟା ହଉଛେ ଆଞ୍ଚଲ। ଆର ଏଟା ହେଲା ତାର ପୁରା ବଡି। ଦେଖୁନ୍, ଏଟା ହେଲା ପୁରା ବଡିଟା। ମହୁଲ ବେଟା ନା ପତର ବେଟା କେନ୍ଟା? ହଁ, ପତର ବେଟା। ପତର ବେଟା ଏଟା ଦେଖୁନ୍। ପତର କେନ୍ତା ତୁଲୁଛନ୍, ଏଟା ମିକ୍ସ ରେ ଅଛେ, ଲେକିନ୍ ଚମକ ଟିକେ ଦେଖୁନ୍, ପିଓର କେ ବି ହରେଇ ଦେବା, ହେତ୍କି ସାଇନିଂ ଆଉଛେ। ଏଟା ତ ଥିଲା ମିକ୍ସ ର, ତାରପରେ ଦେଖମା ଆମେ। ତାରପରେ ଏବେ ଦେଖମା ମିକ୍ସ ରେ ବି, ମାନେ ବହୁତ ଡିଜାଇନର କଲେକ୍ସନ ଆଏସି। ବହୁତ ସାରା ଆଏସି, ତାର ଭେରାଇଟି ତ ପୁରା ବହୁତ। ଏଟା ହଉଛେ ନବକୁଠି ଅଛେ, ନବକୁଠି ରେ ବି ଦୁଇଟା ଭେରାଇଟି ରହିସି। ଗୁଟେ 10,500 ଆଏସି ଆଉ ଗୁଟେ 9500। ଏଟା ଦେଖୁନ୍ ଆଞ୍ଚଲ। ଏଟା ହଉଛେ 10,500 ବାଲା। ନବକୁଠି ଏଟା। ଆର୍ ନବକୋଟିର ବି ବହୁତ ଡିମାଣ୍ଡ ଇହାନି ରହୁଛେ। ଏବେ ଦେଖମା ପୁରା ୱାନ୍ସରେ ମାନେ ମିକ୍ସ ପାଟ, ଯେନ୍ଟା କି ହାଫ ଟିସୁ ଆଏସି। ଏଇଟା ଆସବା 9800 ଟଙ୍କା। 9800 ଟଙ୍କା। ଏଇଟା ହଉଛେ ଆଁଚଲ। ଏଇଟା ହଉଛେ ତାର ଏଇଟା ହଉଛେ ତାର ପୁରା ବଡିଟା ଦେଖୁନ୍, ବହୁତ ବଢିଆ ସୁନ୍ଦର ଲାଗୁଛେ ଦେଖୁନ୍। ତାରପରେ ଇହାଦେ ମିକ୍ସରେ ଏନ୍ତା କିଛି କଲେକ୍ସନ ଆଏସି, ଯେନ୍ଟା କି ପୁରା ପିଓର ପାଟ ବାଗିର ଲାଗ୍ସି। ଲାଗୁଛେ ବି, ପିଓର ପାଟ ଲେଖା ଲାଗୁଛେ। ଆର୍ ତାର ରେଟ୍ ମାନେ ବି ଟିକେ ହେଭି ରହେସି। ଏଇଟା ଦେଖମା, ପୁରା କନଫ୍ୟୁଜ ହେଇଯିବେ ଯେ ଏଇଟା ମିକ୍ସ କି ପିଓର ହେ ବୋଲି। ଦେଖୁନ୍, ଏଇଟା ଦେଖୁନ୍ ଆଁଚଲ, ବାକି ପିଓର ଲେଖା ଜନା ଯାଉଛେ ଆଁଚଲ। ଏଇଟା ହେଲା ପୁରା ବଡିଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଆପଣ ନେଇ ପାରବେ ଇ କଲେକ୍ସନ ମାନେ। ଦେଖୁନ୍, ଏଟା ପିଓର ଲେଖା ଲାଗୁଛେ, ଲେକିନ୍ ମିକ୍ସ ପାଟ ହେ। ତାରପରେ ଦେଖମା, ଏଟା ଟେରାକୋଟା ଡିଜାଇନରେ ଅଛେ, ଏଟା ବି ହେଇ ଟାଇପର। ଏଟା ଗୋଟେ କଲର ଟିକେ ଦେଖୁନ୍, କେନ୍ ଲେଭେଲର କଲର, କେନ୍ କ୍ୱାଲିଟିର କଲର ଆସି ଯାଉଛି ଯେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ପୁରା ବଡିଟା, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଆପଣମାନେ ନେଇ ପାରବେ ଏନ୍ତା ଏନ୍ତା କଲେକ୍ସନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ସବୁ ନୂଆ ନୂଆ ଆସି ଯାଇଛେ। ତାରପରେ ଏବେ ଦେଖମା, ଏଇଟା ଆମର ହାତୀ ପ୍ୟାଟର୍ନରେ ଅଛେ, ଡିଜାଇନର କଲେକ୍ସନ। ଡିଜାଇନର କଲେକ୍ସନ ଦେଖୁନ୍, ଦେଖିଲେ। ୱାନ୍ ପିସ୍ ଅଛେ। ୱାନ୍ ପିସ୍ ଅଛେ ଏଟା। ହଁ। ଏଟା ଦେଖୁନ୍ ଆଁଚଲ। ଏଇଟା ହଉଛେ ଆଁଚଲ। ଏଇଟା ତାର ବ୍ଲାଉଜ। ଏଇଟା ତ ବିଲକୁଲ କେହି କହି ନାଇଁ ପାରନ୍ ଯେ ମାନେ ମିକ୍ସ ହେ। ମିକ୍ସ ଏଇଟା। ଲେକିନ୍ ଦେଖୁନ୍, ପିଓର ଲେଖେ ଦିଶୁଛେ। ଦେଖୁନ୍, ହାତୀର ଡିଜାଇନ ଥାଇକରି କେନ୍ତା କାମ ହେଇଛେ ଦେଖୁନ୍ ଏଇଟା। ଏଇଟା ଏକ୍ସକ୍ଲୁସିଭ ୱାନ୍ ପିସ୍ ଅଛେ। ଏଇଟା ହ୍ୱାଟ୍ସଆପ୍ କଲେ ହିଁ ଏଟାର ପ୍ରାଇସଟା ଆପଣଙ୍କୁ ବତେଇ ଦିଆ ହେବା। ବାକି ପୁରା ବହୁତ ହି ଚିପ୍ ପ୍ରାଇସ୍ ଲାଗବା, ଆପଣମାନେ ଏଇଟା ସୁନୁସେନ ବୁକିଂ କରବେ। ଏଇଟା ତ ଥିଲା ମିକ୍ସ ପାଟର ଭେରାଇଟି। ତାରପରେ ଦେଖମା ଇହାଚିନି ଆମେ। ଏବେ ଦେଖମା ବାପ୍ତା। ବାପ୍ତା ପାଟର ଇହାନି ଡିମାଣ୍ଡ ବି ବହୁତ ହି ଅଛେ। ଏଇଟା ହଉଛେ ଡ୍ରାଇ କ୍ଲିନ୍ କରି ପାରବେ। ଏଇଟା ହଉଛେ ମିକ୍ସ ବାପ୍ତା। ମିକ୍ସ ବାପ୍ତା, ଏଟା ଡବଲ ଧଡ଼ିରେ ଅଛେ, ମାଛ ଧଡ଼ିରେ। ଏଇଟା ହଉଛେ ଆଁଚଲ। ଏଇଟା ହଉଛେ ପୁରା ବଡିଟା, ଡ୍ରାଇ କ୍ଲିନ୍ ହେଇ ପାରବା ଏଇଟା। 6700 ଟଙ୍କା। 6700 ଟଙ୍କାରେ ଦେଖୁନ୍, ବାପ୍ତାର ଡବଲ ବର୍ଡର ପାଇ ଯାଉଛନ୍। ତାରପରେ ଦେଖମା। ଏଇଟା ଆସବା 7000 ଟଙ୍କା, ଟେରାକୋଟା ଡିଜାଇନ, ଟ୍ରିପଲ ବର୍ଡର ଅଛେ। ଟ୍ରିପଲ ବର୍ଡର 7000 ଟଙ୍କାରେ। ବହୁତ ହି ବଢିଆ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ବ୍ଲାଉଜ ଆସବା। ଏଇଟା ତାର ଆଁଚଲ। ଏଇଟା ତାର ବଡି ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ। ଆପଣମାନେ ନେଇ ପାରବେ। ରାଉଣ୍ଡ। ଏଇଟା ଆସବା 6300 ଟଙ୍କା ପଡବା। ମାତ୍ର 6300 ଟଙ୍କାରେ ଦେଖୁନ୍ କେତେ ବଢିଆ ଲାଗୁଛେ କଲେକ୍ସନଟା। ଏଇଟା ଦେଖୁନ୍ ଆଁଚଲ। ଏଇଟା ହଉଛେ ତାର ପୁରା ବଡିଟା। ଏଇଟା ଯେତେଟା ଦେଖଲା, ସବୁ ମିକ୍ସ ବାପ୍ତା। ମିକ୍ସ ବାପ୍ତା ଏଇଟା। ଏଇଟା ଗୁଟେ ଏନିମଲ ପ୍ୟାଟର୍ନରେ ଅଛେ, ଡିଜାଇନର କଲେକ୍ସନଟେ। ଏଇଟା ଆସବା 8000 ଟଙ୍କା। 8000 ଟଙ୍କା। ଦେଖୁନ୍ ଏନିମଲ ପ୍ୟାଟର୍ନ, ଏଇଟା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍ କେତେ ବଢିଆ ଲାଗୁଛେ। ଏଇଟା ହଉଛେ ତାର ବଡି। ଏନିମଲ ପ୍ୟାଟର୍ନର। ମାଛ ଧଡ଼ି ବି ଅଛେ। ଆଉ ବ୍ଲାଉଜରେ ବ୍ଲାଉଜ ୱାର୍କ। ବ୍ଲାଉଜ ପିସ୍‌ର ୱାର୍କ ଆସବା ଦେଖୁନ୍, ଏନିମଲ ପ୍ୟାଟର୍ନର ମାଛ ଧଡ଼ିର। ଏଇଟା ବି ଗୁଟେ ଭେରାଇଟି ଦେଖୁନ୍, ସିଙ୍ଗଲ ଧଡ଼ିରେ। ହୀରାକୁଦ ଡ୍ୟାମ୍ ଡିଜାଇନ ଅଛେ। ହୀରାକୁଦ ଡ୍ୟାମ୍ ଡିଜାଇନର। 8500 ଟଙ୍କା ପଡବା। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ମାତ୍ର 8500 ଟଙ୍କାରେ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଆଁଚଲ ନର୍ତ୍ତକୀ ଅଛେ। ଆଉ ବଡି ଦେଖୁନ୍, ସିଙ୍ଗଲ ବର୍ଡରରେ ଅଛେ। 8500। 8500 ଟଙ୍କା। ଏବେ ଦେଖମା ପିଓର ବାପ୍ତା। ପିଓର ବାପ୍ତା। ହଁ, ପାଟର ସୂତା ଗୁଟେ ରହେସି। ଆଉ ଆମର କଟନର ସୂତା ରହେସି। ରହେସି। ଏଇଟା ଡ୍ରାଇ କ୍ଲିନ୍ ହେବା। ଡ୍ରାଇ କ୍ଲିନ୍ ହେବା। ଏଇଟା ନଲକୁଆଁ ଡିଜାଇନରେ ଅଛେ। ଏଇଟା ଆସବା 10,200 ଟଙ୍କା। 10,200 ଟଙ୍କା। ଏଟା ପିଓର ବାପ୍ତା କୁହାଯାଉଛି ସେଟା। ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଏଟା ବଡିଟା ଦେଖୁନ୍। ନଲକୁଆଁ ଡିଜାଇନ ଅଛେ, କଲର ଦେଖୁନ୍ କେତେ ବ୍ରାଇଟନେସ୍ ଆଉଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍। ନେଇ ପାରବେ କଲେକ୍ସନଟା। ତାପରେ ଦେଖମା। ଏଇଟା ଆସବା 11,200 ଟଙ୍କା। 11,200 ଟଙ୍କା ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ। ଏଇଟା ଲଗନ ଶାଢ଼ୀ। ହଁ, ଲଗନ ଶାଢ଼ୀ ଅଛେ। ବିହାର ବରାତ, ଏଇଟା ଦେଖୁନ୍, ନର୍ତ୍ତକୀ ମାନେ ନାଚୁଛନ୍ ଆଁଚଲରେ। ଆଉ ବଡି ଦେଖୁନ୍, ପୁରା ବରଯାତ୍ରୀ ଯାଇକରି ପୁରା ଟୋଟାଲି ବିହାର କନସେପ୍ଟ ସବୁ ଦେଖା ହେଇଛେ। ଏଇଟା ଲଗନ ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ। ଖାସ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ର ଏଟା ଦେଖୁନ୍, ପିଓର ବାପ୍ତାରେ ଅଛେ, ଚଉଡ଼ା ଧଡ଼ିରେ। ବାପ୍ତାରେ ଅଛେ। ଆଉ ଯେନ୍ ଶାଢ଼ୀ ମାନଙ୍କର ପ୍ରାଇସ୍ ନା କୁହା ହେବା, ଆପଣମାନେ ଫୋନ କରିକି ପଚରାବେ, ଆପଣଙ୍କୁ ସାଙ୍ଗେ ସାଙ୍ଗେ ବତେଇ ଦିଆହେବା। ତାରପରେ ଦେଖୁନ୍। ଏଇଟା ଆସବା ତାଜମହଲ ପ୍ୟାଟର୍ନରେ ଅଛେ। ଗେଟୱେ ଅଫ ଇଣ୍ଡିଆ, ତାଜମହଲ ଡିଜାଇନର ପିଓର ବାପ୍ତା। 10,700। ଆଁଚଲ ଦେଖିଲେ, ଆର୍ ବଡି ଦେଖୁନ୍, 10,700 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ହେଲା କଲେକ୍ସନ। ତ ୟାହାନି କେନ୍ କଲେକ୍ସନ? ଏବେ ଦେଖମା ଖଣ୍ଡୁଆ ପାଟ। ଖଣ୍ଡୁଆ ପାଟ। ଇଟା ଆସବା, ଇତାର ପ୍ରାଇସ୍ ନବ, ଠିକ୍ ଅଛି, 9800 ଟଙ୍କା। 9800 ଟଙ୍କା। ଦେଖୁନ୍ ଖଣ୍ଡୁଆ ପାଟ। ଖଣ୍ଡୁଆ ପାଟର ବି ଭରପୁର କଲେକ୍ସନ ତାଙ୍କର ଆଭେଲେବଲ ଅଛେ। ଆଉ ବହୁତ ହି ପସନ୍ଦ କରସନ୍ ଖଣ୍ଡୁଆ ପାଟ, ଆଉ ବହୁତ ହି ଚିପ୍ ପ୍ରାଇସରେ ତାଙ୍କର ଦୁକାନରେ ମିଲି ଯାସି। ଏଇଟା ହଉଛେ ଆଞ୍ଚଲ। ଏଇଟା ହଉଛେ ବଡି ଦେଖୁନ୍ କେତେ ସାଇନିଂ ହଉଛେ। ଦେଖୁନ୍ ଖଣ୍ଡୁଆ ପାଟର ନବ କୋଟି ଡିଜାଇନରେ। ଏଇଟା ବି ଦେଖୁନ୍ ଖଣ୍ଡୁଆ ପାଟର। ଏଇଟା ହଉଛେ 9600 ଟଙ୍କା। 9600 ଟଙ୍କା। ଦେଖୁନ୍ ଖଣ୍ଡୁଆ ପାଟ। ପାଟର ଭେରାଇଟି ମାନଙ୍କର ନାଁ ମାନେ ବି ସୋର ରଖିଥନ୍। ଆଜିକା ଗୁଟେ ନଲେଜର ବାଲା ଭିଡିଓଟେ କଲେ ବି ଚଲବା ପାଟ ଶାଢ଼ୀର। ଆଞ୍ଚଲ ଆଉ ବଡି ଦେଖିଲେ ଖଣ୍ଡୁଆ ପାଟଟା ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ। ଆପଣଙ୍କୁ ଯେନ୍ କ୍ୱାଲିଟିର ପାଟ ଶାଢ଼ୀ ଦରକାର ସବୁ ଏଇ ଦୋକାନରେ ମିଲୁଛେ। ଏଇଟା ଆସବା 10,200 ଟଙ୍କା ଆସବା। 10,200। ପିଙ୍କ କଲର କମ୍ବିନେସନରେ ଅଛି। ପିଙ୍କ ଆଉ ଲାଇଟ୍। ଏଇଟା ହଉଛେ ତାର ବଡି। ଆଞ୍ଚଲ। ଏଇ ଆଞ୍ଚଲ। ଏଇଟା ହଉଛେ ତାର ବଡି। ଏଇଟା ହଉଛେ ତାର ପୁରା ବଡିଟା, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଧଡ଼ି କ୍ରିମ କଲର କମ୍ବିନେସନ ସାଙ୍ଗେ ଅଛେ। କଲର ମାନେ ବହୁତ ହି ବଢ଼ିଆ ଲାଗୁଛେ। ଏଇଟା ହଉଛେ 9000 ଟଙ୍କା। ଖଣ୍ଡୁଆ ପାଟର 9000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ। ଏଇଟା ତାର ଡବଲ ବର୍ଡରରେ ଅଛି। ଶାଢ଼ୀ ମାନେ ଯେନ୍ଟା ଖୁଲିକିରି ବି ନା ଦେଖାବାର, ଫଟୋ ମାଗଲେ ବି ଆପଣଙ୍କୁ ପୁରା ଫଟୋ ମିଲିଯିବା। ଏଥିରେ ବ୍ଲାଉଜ ପିସ୍ ଅଛି। ଏଇଟା 10,500 ଟଙ୍କା ଆସବା। 10,500 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍ ଖଣ୍ଡୁଆ ପାଟ। ଏଇଟା ତାର ଭେରାଇଟି ମାନେ ଅଛି। ଭେରାଇଟି ମାନେ ଦେଖୁନ୍। ଏବେ ଦେଖମା ପଞ୍ଚମପଲ୍ଲୀ। ପଞ୍ଚମପଲ୍ଲୀ। Pure silk. Pure silk. ଏଇଟା ବି ପିଓରରେ ଅଛି ଆଉ ଟିସୁ ବର୍ଡର ଅଛି। ଏଟାର ପ୍ରାଇସଟା ଆସିଯିବା 13,000 ଟଙ୍କା। 13,000 ଟଙ୍କା। ଦେଖୁନ୍, ପଞ୍ଚମପଲ୍ଲୀ ପିଓର ସିଲ୍କ। ଆପଣମାନେ ହୁଏତ ଦେଖିଥିବେ ପଞ୍ଚମପଲ୍ଲୀର, ଆପଣମାନେ ଫ୍ୟାନ୍ସି ଶାଢ଼ୀ ଉପରେ ଦେଖିଥିବେ। ଏଇଟା ହେଲା ପିଓର ସିଲ୍କ, ଯେନ୍ଟା କି ଅଲ୍ ଓଭର ଇଣ୍ଡିଆରେ ଚଲସି। ଏଇଟା ଦେଖୁନ୍ ବଡିଟା, ଏଇଟା ତାର ଧଡ଼ିଟା ଦେଖୁନ୍। କଲର ବି କମ୍ବିନେସନ। କଲର ବି ବହୁତ ହି ବଢ଼ିଆ ଲାଗବା। ପଞ୍ଚମପଲ୍ଲୀ କଲେକ୍ସନ, ଏଇଟା ବି ଗୁଟେ ପାଟ ଶାଢ଼ୀ, ଆପଣମାନେ ନେଇ ପାରବେ। ଏଇଟା ବି ପାଟ ଶାଢ଼ୀର ଗୁଟେ ଭେରାଇଟି। ଏଇଟା 11,000 ଆସବା। 11,000, ଯେନ୍ଟା ଧରିଛନ୍ ଦେଖୁନ୍। ଟିସୁ ବର୍ଡର ଅଛି। ଟିସୁ ବର୍ଡର ଅଛି। ବର୍ଡରରେ ଟିସୁ ଅଛି। ମାତ୍ର 11,000। ନର୍ମାଲଟା କମ୍ ରେଟରେ ପଲେଇ ଆସି, ଖାଲି ପିଓର ସିଲ୍କଟା। ଏଇଟା ହଉଛେ ଆଁଚଲ। ଏଥିରେ ବ୍ଲାଉଜ ପିସ୍ ଆସବା, ଖଣ୍ଡୁଆରେ କେତେଟା ଥି ଆସବା, କେନ୍ଥିରେ ନାଇଁ ବି ଆସବା। ଆଉ ଯଦି ବି କେନ୍ସି ପ୍ରକାର ଡାଉଟ୍ ହେଲା, କଲ୍ କରିକି ଆପଣମାନେ ବୁଝି ପାରବେ। ସବସେ ବେଷ୍ଟ ଆପଣ ଭିଜିଟ୍ କରୁନ୍ ତାଙ୍କର ଦୁକାନକେ। ମ୍ୟାରେଜ୍ ସିଜନ୍ ଲାଗି ଏଇଟା ସବୁ ଷ୍ଟକ୍ ଆସି ଏଇଟା ଆସବା 12,000 ଟଙ୍କା। 12,000 ଟଙ୍କା। ଦେଖୁନ୍, ଏଇଟା ବି ଧଡ଼ି ଟିସୁ ଅଛେ। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ପଞ୍ଚମପଲ୍ଲୀଟା ଆପଣମାନେ ନେଇ ପାରବେ। ତାପରେ ଦେଖମା, ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ, ସୁନ୍ଦର ସୁନ୍ଦର ଭେରାଇଟି ସବୁଥିରେ ଆଜିକା ଆମେ 13,500। 13,500 ଟଙ୍କା। ଏଇ ପ୍ୟାଟର୍ନର ବହୁତ ହି ଚଲସି ପଞ୍ଚମପଲ୍ଲୀର। ସବୁଥି ଶାଢ଼ୀର ଆଜିକା ଭେରାଇଟି ଖାଲି ଦେଖା ହଉଛି। ଦେଖୁନ୍, ଆପଣମାନେ ଦେଖୁନ୍, ଏଇ ଭେରାଇଟିର ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର ଆପଣମାନେ ନେଇପାରିବେ। ଆଉ ସବୁ ବେଷ୍ଟ ବେଷ୍ଟ କଲେକ୍ସନ, ବଛା ବଛା କଲେକ୍ସନ ଦେଖା ହଉଛି, ଯେନ୍ଟା କି ଦେଖୁନ୍, ତାର ଘିନବାର ମନ ଲାଗବା। ଏଇଟା ତାର ଡବଲ ବର୍ଡରରେ ଅଛି। ଡବଲ ବର୍ଡରରେ ଅଛି। ଦେଖୁନ୍, ଏଇଟା ପଞ୍ଚମପଲ୍ଲୀ। ତାପରେ ଷ୍ଟାର୍ଟ ହେବା। ଏବେ ଷ୍ଟାର୍ଟ କରମା ଆମର ପିଓର ସମ୍ବଲପୁରୀ ପାଟ। ସମ୍ବଲପୁରୀ ପାଟ, ପିଓର ପାଟ। ପିଓର ପାଟ। ଏଇଟା ହଉଛେ ବଙ୍କେଇ ପ୍ୟାଟର୍ନ। ଏଟାର ପ୍ରାଇସ୍ ଆସବା 10,000। କେନ୍ଟା 10,000 ଆସବା, କେନ୍ଟା 10,500 ବି ଆସବା। ଏଟା ବମକେଇରେ ପ୍ଲେନ୍ ପାଟ, ଯେନ୍ଟା ମିନି ବୁଟି ବି କହେସନ୍। ଏଇଟା ହଉଛେ ତାର ବଡିଟା। ଏଇଟା ହଉଛେ ତାର ବ୍ଲାଉଜ। ବ୍ଲାଉଜ ପିସ୍ଟା ଦେଖୁନ୍। ଏଟାର ବି ସବୁ କଲର ଆସିଯିବା, ଖାଲି ଏଟା ଗୁଟେ ତ ଏଇଟା ଷ୍ଟାର୍ଟିଂ ପ୍ରାଇସ୍ରୁ ଦେଖା ହଉଛି। ଏଇଟା ଦେଖମା, 10,500 ଅଛି। 10,500 ଟଙ୍କା। ରେଡ୍ କଲରଟା 10,000। 10,000 ଟଙ୍କା ଦେଖୁନ୍। ଏଇଟା ହଉଛେ ଆଁଚଲ। ଏଇଟା ହଉଛେ ପୁରା ବଡି, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଇଟା ଗୁଟେ ନୂଆ କଲରରେ ଆଇଛେ। ଏଇଟା ଆସବା 11,000ରେ। 11,000 ଟଙ୍କା। ଦେଖୁନ୍, ବହୁତ ବଢ଼ିଆ ସୁନ୍ଦର କଲର ଲାଗୁଛେ, ପିଙ୍କ। ପଣ୍ଡସ କଲରରେ ଗ୍ରୀନ କଲରର ବର୍ଡର ଅଛି। ଏଇଟା ଆସବା 10,500। 10,500 ଟଙ୍କା। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଇଟା। ଏଇଟା ତାର କଲର ମାନେ ପାଟରେ ଆସିଯିବା ଏଇଟା। ହଁ। ଏଇଟା ବି ଆସବା 10,500ରେ, ବେବି ପିଙ୍କ କଲର ଅଛି। ପ୍ରାଇସ୍ ମାନେ ଶୁଣୁଥାଉନ୍ ସବୁଥିରେ ଆଜିକା, ଯେହେତୁ ବହୁତ ଏଇଟା ପ୍ୟାରଟରେ ପିଙ୍କ କଲର ଅଛି, 11,000 ଟଙ୍କା ଆସବା। 11,000 ଟଙ୍କା। ଦେଖୁନ୍ କେତେ ସାଇନିଂ ଅଛି ଦେଖୁନ୍, ପିଓର ପାଟର ତାର ଲେଭେଲ ଗୁଟେ ଅଲଗା ହିଁ ରହୁଛି। ସବୁ କେତେଟା କଲର ହେଲା ଦେଖୁନ୍, କେତେଟା ଭେରାଇଟି ରହୁଛେ ଯେ କଲର। 10,500। 10,500 ଟଙ୍କା। ତାରପରେ ଏବେ ଦେଖମା ପିଓର ପାଟରେ ଏକ ଫୁଲିଆ। ଏକ ଫୁଲିଆ, ଏଟା ଦେଖଲା ଆମେ ତିନ ଫୁଲିଆ, ଦୁଇ ଫୁଲିଆ ଥିଲା। ଏଟା ଆସବା 11,700। 11,700 ଟଙ୍କା ଏଟା ଦେଖୁନ୍, ଏଟା ଏକ ଫୁଲିଆ। ଏଇଟା ସବୁଥିର ଆଞ୍ଚଲ ମାନେ ସମାନ ରହେବା। ଏ ଦେଖୁନ୍ ଆଞ୍ଚଲ। ଏଇଟା ହଉଛେ ତାର ବ୍ଲାଉଜ। ବ୍ଲାଉଜରେ କେନ୍ତି ଡିଜାଇନ ରହେବା, କେନ୍ଥିରେ ଡିଜାଇନ ନାଇଁ ରହେ। ନାଇଁ ରହେ। ବଡି। ଏଇଟା ହଉଛେ ତାର କଲର ଚାର୍ଟ ଦେଖିଦେମା। ଏଇଟା ଦେଖୁନ୍ ତାର କଲର। ରଷ୍ଟରେ ବ୍ଲାକ୍ ଅଛେ, ଏଇଟା ହଉଛେ ଉଜାଲା କଲରରେ ବ୍ଲୁ କଲରର ବର୍ଡର ଅଛେ। ଏଇଟା ବେବି ପିଙ୍କରେ ରେଡ୍ କଲର କମ୍ବିନେସନ ଅଛେ। ଦେଖୁନ୍, ମିକ୍ସ ପାଟ ପ୍ଲେନରେ ଦେଖୁନ୍ କେତେ ସାରା ଭେରାଇଟି, କେତେ ସାରା କଲର ଅପସନ ବି ଆଭେଲେବଲ ଅଛେ। ଏଇଟା କ୍ରିମ କଲରରେ ବ୍ଲାକ୍ କଲର। ଇତାର ଚାହିଦା ବେଶୀ, ଆପଣମାନେ ଏଇଟା ଭିଜିଟ କରି ସବୁ ଦେଖି ପାରବେ। ଏଇଟା ବେବି ପିଙ୍କ କଲରରେ କପର ସଲଫେଟର ବର୍ଡର ଅଛେ। ଯେନ୍ଟା ବି ନେବେ 11,700 ଟଙ୍କା। 11,700 ଟଙ୍କା। ଏବେ ଷ୍ଟାର୍ଟ ହେଇଗଲା ବମକେଇ। ବମକେଇ ବାଲା। ବମକେଇରେ ଦେଖୁନ୍, କଲର କମ୍ବିନେସନ ବଢ଼ିଆ। ପିଓର ପାଟରେ ଆସବା ନା? ହଁ, ପିଓର ପାଟ। ଏଇଟା ହଉଛେ ନୂଆ ଟାଇପର ଆଞ୍ଚଲ ଅଛେ। ଏଟା ହଉଛେ ତାର ପୁରା ବଡି ଦେଖୁନ୍। ଏଇଟା ଆସବା 12,500। 12,500 ଟଙ୍କା। ଦେଖୁନ୍, ଭେରାଇଟି ତ ଏତ୍କି ଦେଖାଲା ନା, କେତେ ଭେରାଇଟି ଫିର ଅଛେ ତେଲ ବାକି, ଆପଣ ଖାଲି ୱେଟ କରନ୍ତୁ। ତାର କଲର। ଡିଜାଇନ ଟିକେ ଟିକେ ଅଲଗା ରହେବା ସବୁଥିର। ଏଇଟା ହଉଛେ ତାର ୟେଲୋ କଲରରେ ଅଛେ ଦେଖୁନ୍। ଏଇଟା ଡଲ୍ ପ୍ୟାଟର୍ନରେ ଅଛେ। ଡଲ୍ ପ୍ୟାଟର୍ନରେ ଦେଖୁନ୍, ରାମା ଗ୍ରୀନ କଲରରେ ଅଛେ। ଏଇଟା ହଉଛେ ଡଙ୍ଗରିଆ ପାଟ କହେସୁଁ। ଡଙ୍ଗରିଆ? ହଁ। ମୁଇଁ ବି ପହଲା ଦେଖୁଛେ ବେଲେ ହଉଛେ। ଡଙ୍ଗରିଆ ଡିଜାଇନ କହେସୁଁ। ଏଇଟା ଆସବା 15,500। 15,500। ଗୋଟେ ଅଲଗା ଲାଗୁଛେ ସବ୍ କନୁ, ତାର ଧଡ଼ି ବି ଅଲଗା ଲାଗୁଛେ। ଏଇଟା ସବୁବେଲେ ଭଲ ଲାଗ୍ସି। ଏଇଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ କଲରଫୁଲ ଯେନ୍ଟା ପୁରା ଚଟ୍ କରି ଯାଏ। ହଁ। ଆଉ ଏଇଟା ତାର ବ୍ଲାଉଜ। Blouse piece. ଏଇଟା ସେଲିବ୍ରିଟି ମଡେଲ ମାନେ ଟିକେ ତାର ମାନେ ଯେନ୍ ମାନେ ୟୁନିକ୍ ପିନ୍ଧବେ, ତାକର ଲାଗି ସ୍ପେଶାଲ କଲେକ୍ସନ। ଡଙ୍ଗରିଆ ପାଟ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲରଟା, ୟେଲୋ କଲର, ବହୁତ ହି ଡିପ୍ କଲର ଆସୁଛେ ଡଙ୍ଗରିଆ ପାଟ। ଏଇଟା ସବାରିରେ ପିଓର ପାଟ ଆସିଗଲା। ସବାରିରେ ପିଓର ପାଟ ଆମେ ଦେଖିଥିଲା, ମିକ୍ସ ଦେଖିଥିଲା। 15,500 ଟଙ୍କା। 15,500 ଟଙ୍କା। ଏଇଟାର ଆଞ୍ଚଲ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ବହୁତ ସୁନ୍ଦର ଲାଗୁଛେ। ଆଉ 2-3 ମାସ ତଲେ ଗୋଟେ ଭିଡିଓଟେ ବନେଇଥିଲା, ଏତ୍କି ଭାଇରାଲ ହେଇଥିଲା, ତାର ଷ୍ଟକ୍ ପୁରେ ନାଇଁ ଥାଉତେ। ଆଉ ଏଇଟା ତାର ବ୍ଲାଉଜରେ ବି ସବାରି ଡିଜାଇନ। ସବାରି ଡିଜାଇନ ଆସିଯିବା। 15,500। ବହୁତ ସୁନ୍ଦର ଅଛି ଦେଖୁନ୍, 15,500 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ବହୁତ ହି ବଢ଼ିଆ ଜବରଦସ୍ତ। ଏଇଟା ଦେଖମା, ବରଗସ୍ ଡିଜାଇନରେ ଅଛେ। ବମକେଇ ପାଟ। ବମକେଇ ପାଟ, ବରଗସ୍ ଡିଜାଇନରେ ବହୁତ ହି ଫିନିସିଂ ୱାର୍କ କରା ହେଇଛେ ଦେଖୁନ୍। ଏଇଟା ଆସବା 15,000 ଟଙ୍କା। ଇ ସବୁ ଭେରାଇଟି ଦେଖୁନ୍ ପାଟ ଶାଢ଼ୀ। ହେଭି ରହେବା। ଏଇଟା ଦେଖୁନ୍ ଆଞ୍ଚଲ। ବମକେଇରେ ବି heavy collection. Heavy collection. ଏଇଟା ହଉଛେ ତାର ବଡିଟା। ୟେଲୋ କଲର ଅଛି, ଆପଣମାନେ ଏଇଟା। ତାରପରେ ଦୋଲବେଦି ଦେଖମା ଏଇଟା। ପିଓର ପାଟ। ମିକ୍ସରେ ଦେଖିଥିଲା। ଏଇଟା ପିଓର ଦୋଲବେଦି ଆସବା। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହଉଛେ ତାର ପୁରା ବଡିଟା ଦେଖୁନ୍। ବଡିଟା। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। ତାପରେ ଦେଖମା, ଏଇଟା ଦେଖମା। 16,000 ଟଙ୍କା ପଡ଼ବା। ପିଓର ଦୋଲବେଦି। ପିଓର ଦୋଲବେଦି ଦେଖୁନ୍ ଏଇଟା। ଏଇଟା ଦେଖୁନ୍ ଆଞ୍ଚଲ, କ୍ରିମ କଲର କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍ ଦୋଲବେଦିର, ଆଉ ପର୍ପଲ ସାଙ୍ଗେ କମ୍ବିନେସନଟା କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ ଏଇଟା। ଏଇଟା ତାର କଲର। କଲର ଅପସନ ଏଇଟା ଦେଖୁନ୍, ଯାହାକି ଯେନ୍ କଲର ପସନ୍ଦ ଲାଗବା। ଏଟାର ବି ଦେଖୁନ୍ କେତେ ସାରା ଭେରାଇଟି ଆଭେଲେବଲ ଅଛେ। ଆପଣମାନେ ସବୁ କଲେକ୍ସନ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଏଟା ଅନଲାଇନ ଅଫଲାଇନ ଦୁଇ। ତାରପରେ ଦେଖମା। ଏବେ ଷ୍ଟାର୍ଟ କରମା ବାନ୍ଧ ପାଟରେ ସମ୍ବଲପୁରୀର। ପିଓର ପାଟ ଯେଟା ବାନ୍ଧରେ ଆସିଗଲା ଏଟା ଦେଖୁନ୍। ଏଟା ଆସବା 14,800 ଟଙ୍କା। 14,800 ଟଙ୍କା ଦେଖୁନ୍, ଏଟା ଦେଖୁନ୍। ଆଞ୍ଚଲ। ଆଞ୍ଚଲ। ଏଟା ହିଁ ପିଓର ପାଟର ତାର ମାନେ ପହଚାନ ଆଉ ବହୁତ ହି ଡିମାଣ୍ଡ ରହେସି ଏଟା ବିହା ବରପନ ଆମର ଏରିଆରେ ବହୁତ ହି ଚଲସି ଏଟା ସମ୍ବଲପୁର, ବରଗଡ଼, ବଲାଙ୍ଗୀର ସାଇଡ ଏରିଆରେ। ଆପଣମାନେ ଏଟା ଏଟା ଦେଖମା ତାର କଲର। କଲର ଅପସନ ଦେଖୁନ୍। କଲର ଅପସନ ଦେଖମା। ବାନ୍ଧର ଦେଖୁନ୍ ଏଟା, ବାନ୍ଧର ତ ଏତ୍କି ସାରା ଭେରାଇଟି ଆଏବା ଇଏ। ଏଇଟା ଗୋଟେ ଭେରାଇଟି ଦେଖଲା। ଇଟାନୁ ଟିକେ ହେଭି ଡିଜାଇନରେ ଦେଖମା ତାରପରେ। ପିଓର ପାଟ ଦେଖୁନ୍ ଏଟା। ତାରପରେ ଏଇଟା ଆସିଗଲା ଆମର 15,500। 15,500 ଟଙ୍କା ଦେଖୁନ୍, ଏଟା ବି ଗୋଟେ ଭେରାଇଟି ଦେଖୁନ୍। ପୁରା ଟିସୁ ପାଟ ବାଗିର ସାଇନ୍ ଅଛି। ସାଇନ୍ ଆଉଛେ ଦେଖୁନ୍, ବହୁତ ହି ଜ୍ୟାଦା ସାଇନିଂ ଅଛେ। ଏଟାର ଆଞ୍ଚଲ ଦେଖୁନ୍, ନ୍ୟୁ ଟାଇପର ଅଛି। ଏଟା ହଉଛେ ତାର ବଡିଟା। ବଡିଟା। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ ପିଓର ପାଟ। ତାରପରେ ଏଇଟା ଆସିଗଲା ବାନ୍ଧ, ବଡ ବାନ୍ଧରେ ଅଛି। ଏଇଟା ଆସବା 16,700 ଟଙ୍କା। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଦେଖୁନ୍ 16,700 ଟଙ୍କା ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍ 16,700 ଟଙ୍କା ଦେଖୁନ୍ ଆପଣମାନେ ନେଇ ପାରବେ। ପିଓର ପାଟ କେନ୍ କ୍ୱାଲିଟିର ମିଲୁଛେ ଦେଖୁନ୍। ଏଇଟା ଆସଲା 16,500। ଟେରାକୋଟାର ଚକ୍ର ଡିଜାଇନ, ଏଟା ଦେଖୁନ୍ ଆଁଚଲ। ଏନ୍ତା ବାନ୍ଧ ମାନେ ବହୁତ ଡିଜାଇନ ଆସବା। ସବୁ ତ ଦେଖେ ନା ହୁଏ, ଯେହେତୁ ଆଜିକା ପାଟ ଶାଢ଼ୀର ସବୁ ଭେରାଇଟି ଦେଖଉଛା, ଭିଜିଟ କଲେ ଆପଣ ଦେଖିପାରିବେ ସବୁ ନୂଆ ନୂଆ ଷ୍ଟକ୍। ଏଇଟା ହଉଛେ ଡିଜାଇନର କଲେକ୍ସନ, ଏଇଟା 19,000 ଟଙ୍କା ଆସବା। 19,000 ଟଙ୍କା ଡିଜାଇନର କଲେକ୍ସନଟା ଦେଖୁନ୍ ଆଁଚଲ। ଆଉ ଏଇଟା ହଉଛେ ତାର ବଡିଟା। ଏଇଟା ହେଲା ପୁରା ବଡିଟା, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାପରେ ଦେଖମା। ଏଇଟା ହଉଛେ ଡବଲ ବର୍ଡର ପାଟରେ। ଡବଲ ବର୍ଡର, ପିଓର ପାଟରେ ଡବଲ ବର୍ଡର, ପାଞ୍ଚ ଧଡ଼ି ଅଛି, ସପ୍ତା ବି ଅଛି ଟିକେ ଟିକେ। ଏଇଟା 20,000 ଟଙ୍କା ଆସବା। ଏଇଟା ହଉଛେ ଆଁଚଲ। ଏଇଟା ହଉଛେ ପୁରା ବଡିଟା ଦେଖୁନ୍। ବଡିଟା। ଚଉଡ଼ା ବର୍ଡର ବି। 19,700 ଟଙ୍କା। 19,700 ଟଙ୍କା ଦେଖୁନ୍। କେତେଟା ବର୍ଡର ଅଛି ଦେଖୁନ୍। ଚାରଟା ବର୍ଡର ବାଲା ଅଛି। ଏଇଟା ହଉଛେ ଆଁଚଲ। ଏଇଟା ହଉଛେ ତା ବଡି ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନ ବି। ଏଇଟା ଚଉଡ଼ା ବର୍ଡରରେ ହଁ। ଇ ଡିଜାଇନ ଆଇସି। ଏଇଟା ସବୁ 16,500, 17,000, ଇ ରେଞ୍ଜରେ ରହିବା ଏଇଟା। 17,500 ହେନ୍ତା ଆଇସି। ହେଲା। ଏଇଟା ତ ଥିଲା ଏଇଟା ପିଓର ପାଟର କଲେକ୍ସନ। ତାରପରେ ଦେଖମା ଆମେ ସପ୍ତା, ସପ୍ତାରେ। ସପ୍ତା ବାଲା ପିଓର ପାଟରେ। ଷ୍ଟାର୍ଟିଂ। ତାରପରେ ଦେଖମା। ଏବେ ଦେଖମା ସପ୍ତା ପାଟ, ଯେନ୍ଟା ପଶାପାଲି ବି କହେସନ୍। ଆଉ ଆମର ସମ୍ବଲପୁରିଆ ଭାଷାରେ ସପ୍ତାପର ଡିଜାଇନ। ସପ୍ତାପର ଡିଜାଇନ ବି କହେସନ୍, ପିଓର ପାଟର ଏଇଟା। ୟେଲୋ କଲରରେ ଅଛେ ଦେଖୁନ୍ ଏଇଟା ସପ୍ତା। ଏଇଟା ହଉଛେ ଆଁଚଲ। ଆଉ ଏଇଟା ଆସବା 15,000। 15,000 ରେଞ୍ଜରେ ଆସିବା ଏଇଟା ଦେଖୁନ୍, 15,000 ଟଙ୍କା ତାର ଏକ୍ଜାକ୍ଟ ପ୍ରାଇସ୍। ଆଉ ଫିକ୍ସ ପ୍ରାଇସ୍, ଯେନ୍ ଶାଢ଼ୀର ଯେତ୍କି ରେଟ୍ କୁହା ହଉଛେ ସେଟା ଫିକ୍ସ ପ୍ରାଇସ୍। ଏଇଟା ଦେଖୁନ୍ ସପ୍ତାର ପିଓର ପାଟ, ଗ୍ରୀନ୍ ଆଉ ବ୍ଲାକ୍। ଏଇଟା 15,500। 15,500 ଟଙ୍କା ଦେଖୁନ୍। ଏଇଟା ଆସବା ବିଚିତ୍ରାପୁରୀ। ବିଚିତ୍ରାପୁରୀ। ଏଇଟା ଆମର ଟ୍ରେଡିସନାଲ, ମାନେ ଶାଢ଼ୀ ଏଇଟା ଅଛି। ଇଟାକେ କହବାର ନା ପଡ଼େ, ଇଟା ସଭେ ଜାନସନ୍। ସଭେ ଜାନସନ୍। ବିଚିତ୍ରା। 13,500 ଟଙ୍କା। 13,500 ଟଙ୍କାରେ ଦେଖୁନ୍, ବିଚିତ୍ରାପୁରୀର ବି ଭେରାଇଟି ଟିକେ ଦେଖୁନ୍। ଏଇଟା ତାର କଲର। କଲର ଅପସନ ମାନେ ଦେଖୁନ୍ ବିଚିତ୍ରାପୁରୀର ଏଟା। ଏଇଟା ଦେଖୁନ୍, ଏଟା ବିଚିତ୍ରାପୁରୀର ବି ଭେରାଇଟି ଦେଖୁନ୍, କଲର ବି ଦେଖୁନ୍। ତାରପରେ ଏଇଟା ଆସିଗଲା ହାଫ ବିଚିତ୍ରା। ଏଟା ହାଫ ବିଚିତ୍ରାପୁରୀ, ଏଟା ଗୁଟେ ରହବା ଆଉ ଗୁଟେ ସାଇଡ ପ୍ଲେନ ରହବା। 14,700 ଟଙ୍କା। 14,700 ଟଙ୍କା। ଭିଡିଓକେ ଆରମ୍ଭରୁ ଲାଷ୍ଟ ଯାକେ ଦେଖୁଥାଉନ୍, କେନ୍ତା ହେଲେ ଆଜିକା ବହୁତ ସାରା ଭେରାଇଟି ଦେଖାବାର ଅଛି, ଆପଣମାନେ ବୋର ନାଇଁ ଲାଗି ଭିଡିଓଟା, ଆଉ ବହୁତ ହି ଇଣ୍ଟରେଷ୍ଟିଂ ଭିଡିଓଟା ହେବା। ତାରପରେ ଦେଖମା ଏଟା 45 କୋଠି। 45 କୋଠିର ଅପଗ୍ରେଡ। ଅପଗ୍ରେଡ ମଡେଲ ଏଟା ଦେଖୁନ୍, ଏଟା ଏଟା ଆସବା 17,000। 17,000 ଟଙ୍କା। ଦେଖୁନ୍, ଆଜିର ଭିଡିଓଟା ଖାଲି ସ୍ପେଶାଲି ପାଟ ଶାଢ଼ୀର ଭେରାଇଟି ଦେଖୁଛେ। ସପ୍ତା ଉତ୍କଳ ଲକ୍ଷ୍ମୀ ଅଛି 17,500, ସେଲ୍ଫ କଲରରେ ଅଛି। ସେଲ୍ଫ କଲରରେ ଦେଖୁନ୍, 17,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରିବେ। 45 କୋଠି। ତାରପରେ ଦେଖୁନ୍, ଛୋଟ ଛୋଟ ସପ୍ତାରେ ଅଛେ। ଏଇଟା ଗୋଟେ ପ୍ୟାଟର୍ନ ଅଛି। ଏଇଟା ହଉଛେ 45 କୋଠି, ଇତାର ବି କଲର ଚାର୍ଟ ପଲେଇ ଆସବା। 45 କୋଠି ଦେଖୁନ୍। ଏଇଟା ହଉଛେ ଉତ୍କଳ ଲକ୍ଷ୍ମୀ। କେତେ ସୁନ୍ଦର ଦିଶୁଛେ। ଏଇଟା ହଉଛେ ଅଶ୍ୱିନୀ। ଅଶ୍ୱିନୀ ପାଟ, ରାମା ଗ୍ରୀନରେ ଅଛେ। ଛୋଟ ପ୍ରିଣ୍ଟ ଉପରେ। ଏଇଟା ସ୍ମଲ୍ ଅଶ୍ୱିନୀ ଅଛେ। ଯେନ୍ଟା ବି ଦରକାର, ଏଇଟା ହ୍ୱାଟ୍ସଆପ କଲେ ଆମେ ପୁରା ଫଟୋଟା। ସପ୍ତାରେ ହେଭି ଡିଜାଇନ। ସେ ବ୍ଲାକଟା ନାଇଁ। ମିଲନ ସପ୍ତାଟା ଦେଖୁନ୍। ଆର୍ କେନ୍ତା କାମ ହେଇଛେ ଦେଖୁନ୍, କେତେ ହେଭି ଡିଜାଇନ ଦେଖିଲେ ହିଁ ଜଣା ଯାଉଛେ। ଏଇଟା ହଉଛେ ତାର ଆଁଚଲ। ଆଁଚଲ। ଇ ଟାଇପର ଆଉ ବହୁତ ଭେରାଇଟି ଅଛେ, ଏଇଟା ଖାଲି ସାମ୍ପଲ ପିସ୍ ମାନେ ଆପଣଙ୍କୁ ଦେଖା ହଉଛେ। ମାନେ ଦେଖା ହଉଛେ। ଇ ଟାଇପର ମିଲୁଛେ ବୋଲେ ଦେଖୁନ୍, ଏଇଟା ଗୋଟେ ଭେରାଇଟି। ଏଇଟା ଗୋଟେ ଭେରାଇଟି ଅଛି। ସପ୍ତାର ଦେଖୁନ୍, ହେଭି ଏଇଟା ମିଲନ ଉପରେ ଅଛେ। ଏଇଟା ହଉଛେ ତାର ଆଁଚଲ। ଏଇଟା ହଉଛେ ତାର ବଡିଟା। ବଡିଟା। ଏଇଟା ଗୋଟେ ହେଭି କଲେକ୍ସନ ଅଛି। ଏଇଟା ବଡି ସାରା ସପ୍ତା ଆସବା। ବହୁତ ହି ବଢିଆ ଲାଗୁଛେ। ତାରପରେ ଦେଖୁନ୍, ସମ୍ବଲପୁରୀରେ ଆମର ଖଣ୍ଡୁଆ, ଏଇ ଖଣ୍ଡୁଆ ଦେଖିଲେ, ପଞ୍ଚମପଲ୍ଲୀ ଦେଖିଲେ, ଏଇଟା ହଉଛେ ଟସର। ଟସର ପାଟ, ଏଇଟା ସେ କୁସାରେ ବୁନସି ନେ? ହଁ, ହଁ। ଏଇଟା ବି ଦେଖିଦେମା, ଗୁଟେ ଖୁଲିକିରି ଦେଖି ଦଉଛେ। ଟସର ପାଟ ଦେଖୁନ୍, ତାର ବି ଚାହିଦା ବହୁତ, ଆଉ ସବୁ ଜାଗାନୁ ଆପଣମାନେ ଏଟା ଦେଖବାର୍ ଲାଗି ନା ପାନ୍, ଏଟା ଟସର ପାଟ କହେସନ୍। ଏଇଟା ହଉଛେ ଆଁଚଲ। ଟସର ପାଟ। ଆଉ ବଡିରେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ଟସର ପାଟ। ଏଇଟା ବି ଗୁଟେ ଭେରାଇଟି। ଆଉ ଯେତିକିଟା ଭେରାଇଟି ଅଛେ, ଆମେ ତ ସବୁ କଭର ଆଉ କରିପାରବୁ କି ନାଇଁ ଭାବୁଛେ, ଲେକିନ୍ ସବୁ କଭର କରାହେବା। ଆପଣ ଖାଲି ୱେଟ୍ କରିଥାଉନ୍ ଆଉ ଦେଖୁଥାଉନ୍ ଟସର ପାଟ। ଏଇଟା ହଉଛେ ତାର କଲର ଚାର୍ଟ। ଯେନ୍ ଯେନ୍ ଶାଢ଼ୀ ମାନେ ଦେଖାଯାଉଛି, ଯେନ୍ ଭେରାଇଟି ଦେଖାଯାଉଛି, ସବୁଥି ଷ୍ଟକ୍ ଭରପୁର ଆଭେଲେବଲ୍ ଅଛେ, ସବୁଥିରେ କଲର ବି ଭରପୁର ଆଭେଲେବଲ୍ ଅଛେ, ଆପଣମାନେ ଭିଜିଟ୍ କରି ନେଇ ପାରବେ। ଏଇଟା ଦେଖୁନ୍, ଟସର ପାଟ କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ତାପରେ ଦେଖମା। ପାଟ ବାପ୍ତା। ପିଓର ରେ। ପାଟ ବାପ୍ତା। ପାଟ ବାପ୍ତା ବି କହେସନ୍। ଏଟା କ୍ଲାସିକ ଶାଢ଼ୀ ମାନେ ଏଟାର ବି ବହୁତ ଡିମାଣ୍ଡ। ସବୁ ଜାଗାନୁ ଆପଣମାନେ ଦେଖବାର୍ ଲାଗି ନାଇଁ ପାରନ୍। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। ଏଟା ଦେଖୁନ୍, ପ୍ଲେନ୍ ରେ ରହଲା, ଏଟା ଦେଖୁନ୍, ମିନି ବୁଟିରେ ଅଛେ। ବାପ୍ତା, ଏଟାର ରେଞ୍ଜ ମାନେ କାଣାରୁ ଆସବା? ଇତାର ରେଞ୍ଜ ମାନେ 7500 ଭିତରେ ଆଏସି। ଏଇଟା ହଉଛେ 6300। ସବୁ ଅଲଗା ଅଲଗା। ସବୁ ଅଲଗା ଅଲଗା ରେଞ୍ଜ। ଦେଖୁନ୍, ଏଟା 6000, 7000, 8000 ରେଞ୍ଜ ରେ, ଏଟା ବଜେଟ୍ ରେ ପୁରା। ଭିଡିଓ ଜହ ଲମ୍ବା ହେଇଯିବା କହିକିରି ପ୍ରାଇସ୍ ଆମେ ନାଇଁ ବତାବା। ନାଇଁ ବତାବା, ବାକି ମିଲି ଏଇଟା ଆସବା 6300 ଟଙ୍କା। 6300 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ଗୁଟେ ଦେଖମା, ଡିଜାଇନର କଲେକ୍ସନ ଅଛେ ବାପ୍ତାରେ। 9500 ଟଙ୍କା। 9500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ଡ୍ରାଇ କ୍ଲିନ୍ ହେବା, ଯେନ୍ଟା ପିଓର ଅଛେ ସବୁ ଡ୍ରାଇ କ୍ଲିନ୍ ହେବା। ଦେଖୁନ୍। ଏଇଟା ହଉଛେ ଆଁଚଲ, ଏଇଟା ବ୍ଲାଉଜ ଆସବା। ଏଇଟା ହଉଛେ ତାର ପୁରା ବଡି। ପୁରା ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ତାରପରେ କଟନ ଟିସୁ ତ ଆମର ଦେଖା ହେସି। ଏଇଟା ଦେଖୁନ୍, ଏଇଟା ହଉଛେ କଟନ ଟିସୁ। କଟନ ଟିସୁ ଦେଖୁନ୍। ଏଇଟା ହଉଛେ ଫୁଲ ଟିସୁ। ଫୁଲ ଟିସୁ ଦେଖୁନ୍, ଏଇଟା କଟନ ଟିସୁ ଦେଖିଲେ। କଟନ ରେ ଫୁଲ ଟିସୁ। ଫୁଲ ଟିସୁ ଏଇଟା। କଟନ ଟିସୁ, ଏଇଟା ହଉଛେ 4900 ଟଙ୍କା ପଡ଼ବା ଫୁଲ ଟିସୁଟା। ଆଉ କଟନ ଟିସୁଟା ଆସବା ଆମର 4600 ଟଙ୍କା। 4600 ଟଙ୍କା ଦେଖୁନ୍, ଆପଣମାନେ ପାଇପାରବେ ଏଇଟା। ବହୁତ ହି ସୁନ୍ଦର ଲାଗୁଛେ। ଏଇଟା ଆସବା 4900 ଟଙ୍କା। 4900 ଟଙ୍କା ଦେଖୁନ୍, ଆପଣ ନେଇପାରବେ। 4900 ଟଙ୍କା। ଏଇଟା ଦେଖୁନ୍, 4900 ଟଙ୍କା। ଏଟାର ବି ଦେଖୁନ୍ କେତନି ସାରା ଭେରାଇଟି ଅଛେ, ଲେକିନ୍ ସବୁ ତ ଦେଖା ନା ହୁଏ, ଆପଣଙ୍କୁ ଖାଲି ସାମ୍ପଲ ଦେଖା ହଉଛେ। ଏଇଟା ଦେଖମା, ମିକ୍ସ ରେ ଆମର ଅଛେ ଟିସୁ। ଟିସୁ କଲେକ୍ସନ ଷ୍ଟାର୍ଟ ହେଇଗଲା। ହଁ, ଟିସୁ ପାଟ, ମିକ୍ସ ଟିସୁ ପାଟ। ଏଟା ସମ୍ବଲପୁରୀ, ଏଟା ଆସିଗଲା ଫେର୍। ହଁ, ଏଇଟା ଆଏସି 9800 ଟଙ୍କା। 9800 ଟଙ୍କା ଦେଖୁନ୍, ଟିସୁ ଏଟା ରହବା। ଏଟା ଧଡ଼ିରେ ଆଉ ଆଁଚଲରେ। ବାକି ବଡିଟା ହଉଛେ ତାର ମିକ୍ସ ରହବା। ଏଇଟା ହଉଛେ ଆଁଚଲ। ଏଟା ହଉଛେ ତାର ପୁରା ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ବି ପୁରା ପିଓର ବାଗିର ଲାଗ୍ସି। ଏଇଟା ହଉଛେ ତାର କଲର ଚାର୍ଟ। ଏଇଟା ଦେଖୁନ୍, ବର୍ଡର କେତେ ବଢ଼ିଆ ଅଛେ। ଏଟାର ପ୍ରାଇସଟା ଆସବା କେତେ ସୁନ୍ଦର। 9800। 9800। ଦେଖୁନ୍, ଶାଢ଼ୀର ପାହାଡ଼ ବାଇ ପୁରା ଗଦେଇ ଦେଲେନ ଆଜିକା। କେତେ ଦେଖୁନ୍, ଭେରାଇଟି ଖାଲି ଦେଖା ହଉଛେ ଏତ୍କି। ଆପଣମାନେ ଦେଖିପାରବେ ସବୁ କଲେକ୍ସନ ମାନେ ବହୁତ ହି ସୁନ୍ଦର ଲାଗୁଛେ। ହେଲା ପିଓର ହାଫ ଟିସୁ। ଏବେ ଦେଖମା ଆମେ ପିଓର ର ହାଫ ଟିସୁ। ଏଇଟା ଆସିଯିବା 13,500। 13,500 ଟଙ୍କା ଦେଖୁନ୍, ଏଇଟା ପିଓର ପାଟ ଉପରେ ଦେଖୁନ୍ ହାଫ ଟିସୁ, ଏଇଟା ଧଡ଼ି ଆଉ ଆଁଚଲରେ ଆସବା, ଏଇଟା ପ୍ଲେନ୍ ଉପରେ ଆସବା। 13,500। ରେଟ୍ ମାତ୍ର 13,500। ଦେଖୁନ୍, ହାଫ ଟିସୁ କଲେକ୍ସନ ନେଇ ପାରବେ ସାଞ୍ଚି ମେହେର। ଆର ଯେନ୍ଟା ବଡ଼ ଆଁଚଲରେ ରହେବା, ଗଜପରି ଡିଜାଇନ ହେଲା, ସେ ଆମର ସପ୍ତ ନର୍ତ୍ତକୀ ରହେଲେ ସେ ତାର ପ୍ରାଇସଟା ଅଧିକା ରହେବା। ଯେନ୍ଥିରେ ବ୍ଲାଉଜ ୱାର୍କ ଥିବା ସେ ତାର ବଢ଼ିଯିବା ପ୍ରାଇସ୍ ମାନେ। ଏଇଟା ହଉଛେ ତାର କଲର। କଲର ଅପସନ ମାନେ ଦେଖୁନ୍, କେତେ ସାରା କଲର ଭେରାଇଟି ଅଛେ ଦେଖୁନ୍। ଏଇଟା ବି ସବୁ ଜାଗାନୁ ଆପଣ ଏବେ ଷ୍ଟାର୍ଟ ହେଇଗଲା ଆମର ହାଫ ଟିସୁରେ ବାନ୍ଧ କାମ। ହାଫ ଟିସୁରେ ବାନ୍ଧ କାମ। ଛୋଟ ଡିଜାଇନ। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। ଏବେ ଷ୍ଟାର୍ଟ ହେଇଗଲା ବାନ୍ଧରେ। ଆମର ହାଫ ଟିସୁ ଅଛେ, ଯେନ୍ଟା କମ ରେଞ୍ଜ ରେ ଆଏସି, 17,000, 17,500। ଏଇଟା ଦେଖୁନ୍, ଏଇଟା ହେଭି କଲେକ୍ସନ ଅଛେ, 17,500। 17,500 ରେ ଦେଖୁନ୍, ଏଇଟା ବାନ୍ଧରେ ହାଫ ଟିସୁ। ଏଇଟା ହଉଛେ 17,000 ଆସବା। 17,000 ଟଙ୍କା ଦେଖୁନ୍, ଏଇଟା ହାଫ ଟିସୁ। ତାରପରେ ଏବେ ଆସବା ତାନୁ ଆଉ ଟିକେ ହେଭି କଲେକ୍ସନ। ଏଇଟା ବି ହାଫ ଟିସୁ, ଟିକେ ଏଇଟା ବଡ଼ ବାନ୍ଧ ଆସବା। ହଁ, ବଡ଼ ବାନ୍ଧ ଆସବା। ଟେରାକୋଟାର ଚକ୍ର ଡିଜାଇନ ଅଛେ। ଏଇଟା ଦେଖୁନ୍ ଆଁଚଲ। ଏଇଟା ହଉଛେ ଆଁଚଲ। ଏଇଟା ହଉଛେ ତାର ପୁରା ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। ହାଫ ଟିସୁର ଏଇଟା ବଡ଼ ବାନ୍ଧ ବାଲା ଆପଣମାନେ ଏଇଟା ବି। ଏଇଟା 20,000। 20,000 ରେଞ୍ଜ ରେ ଆସିଯିବା ଏଇଟା। ଦେଖୁନ୍, ଆପଣମାନେ ନେଇ ପାରବେ, ବହୁତ ହି ସୁନ୍ଦର କଲେକ୍ସନ। ତାରପରେ ଦେଖମା। ତାରପରେ ଦେଖମା, ତାନୁ ଆଉ ଅପଗ୍ରେଡ ଡିଜାଇନ ମାନେ ଯେନ୍ଟା ଆଏସି ହେଭି ହେଭି, 30-35,000 ତକ ବି ହାଫ ଟିସୁ ହାଫ ଟିସୁ ମାନେ ଆସିଯାଏସି। ଏଟା ହଉଛେ ତାର ଭେରାଇଟି ମାନେ ଅଛେ। ଭେରାଇଟି ମାନେ। ଏଇଟା ଶ୍ରୀୟନ୍ତ୍ରରେ ଅଛେ। ଆମର ରାମା ଗ୍ରୀନରେ ପିଙ୍କ କଲରର ବର୍ଡର ଅଛେ। ସବୁ କଲେକ୍ସନ ଦେଖୁନ୍, ଆପଣ ମାନେ ଗୁଟେ ଦୁକାନ ହିଁ ପାଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ବ୍ଲାଉଜ ୱାର୍କ ବାଲା ବି ଆସବା। ଏଇଟା ଖାଲି ଆମେ ଜହ ଲମ୍ବା ହେଇଯିବା ବୋଲିକିରି ନାଇଁ ଦେଖାବା। ଖାଲି ସାମ୍ପଲ ପିସ୍ ମାନେ ଦେଖଉଛୁଁ ଆପଣଙ୍କୁ। ଏଇଟା ଗୋଟେ ହେଭି କଲେକ୍ସନ ଅଛେ, 20,700 ଟଙ୍କା ପଡବା। ଏବେ ଦେଖୁନ୍ ଫୁଲ ଟିସୁ, ଫୁଲ ଟିସୁ 22,500ରୁ ଷ୍ଟାର୍ଟ ହେଇଯାଏସି। ଏଇଟା ହଉଛେ ଫୁଲ ଟିସୁ। ଫୁଲ ଟିସୁ ଦେଖୁନ୍। ଏଇଟା ଛୋଟ କାମରୁ ଷ୍ଟାର୍ଟ ହେଲା। ଆଞ୍ଚଲ। ଆଉ ବଡି ଦେଖୁନ୍, ଫୁଲ ଟିସୁରେ ଦେଖୁନ୍, ପୁରା ବଡି ସାରା ଟୋଟାଲି ଟିସୁର କାମ ହେବା, ଏଟା ଫୁଲ ଟିସୁ କୁହାଯାଏସି। ଦେଖୁନ୍ ଆପଣ। 22,000 ଅଛେ ଏଇଟା। 22,000 ରେଞ୍ଜରେ ଏଟା ପାଇଯିବେ। ଏ ଛୋଟ କାମ ବାଲା, ତାରପରେ ବଡ କାମ ବାଲା ଫୁଲ ଟିସୁ ବଡ ବାନ୍ଧର ଆସିଯିବା। ଏଇଟା ହଉଛେ 23,000। 23,000 ଟଙ୍କା। ଏଇଟା ବି ଆସଲା। ରାମା ଗ୍ରୀନ କଲରରେ ଅଛେ। ଏଇଟା ବି ଆସବା 23,000। 23,000 ଟଙ୍କା। ଦେଖୁନ୍, ଆଜିକା ଶାଢ଼ୀ କେତେ ଦେଖା। ଏଇଟା ଦେଖୁନ୍। ମାଛ ଧଡ଼ିରେ ବଡ ବାନ୍ଧ। ମାଛ ଧଡ଼ିରେ ବଡ ବାନ୍ଧ। ଏଇଟା ହେଲା ଫୁଲ ଟିସୁ। ଦେଖୁନ୍, ଆଜି ତ ପୁରା ପର୍ବତ ବାଇ ଗଦା ହେଲାନ ଶାଢ଼ୀ। ଦେଖୁନ୍, ଆଜିକା ଦେଖେବି ନା ହୁଏ, ଦେଖୁନ୍, ଏନ୍ତା ଲାଗୁଛେ। ତାରପରେ ଆସଲା ପାଟର କିଙ୍ଗ। ଯେନ୍ଟା ତାର ନା ରାଜା। ରାଜା। ପାଟ ଶାଢ଼ୀର ରାଜା ଏଇଟା ଦେଖୁନ୍। ଏଇଟା ହଉଛେ ନ୍ୟାଚୁରାଲ ଡାଏରେ ଆସଲା। ନ୍ୟାଚୁରାଲ ଡାଏରେ ଦେଖୁନ୍। ଯେନ୍ ମାନେ ଟିସୁ ମାନେ ପସନ୍ଦ ନାଇଁ କରବାର, ସେମାନେ ନ୍ୟାଚୁରାଲ ଡାଏ ନେଇ ପାରବେ। ନେଇ ପାରବେ। ଏଇଟା ନ୍ୟାଚୁରାଲି ବନସି, ଏଇଟା ଏସିଡର ୟୁଜ ନାଇଁ ହୁଏ କଲର କରବାର ଉପରେ। ଆଉ ଏଇଟା ଇଜି ୱାଶ ଅଛି, ଘରେ ବି ୱାଶ କରି ପାରବେ। ଏଟାର ପ୍ରାଇସ୍ ଟିକେ ହେଭି ରହିସି, ଲେକିନ୍ ବହୁତ ହି କ୍ୱାଲିଟି ବାଲା ଶାଢ଼ୀ। ଏଟା ଦେଖୁନ୍, ସବୁ ଦୁକାନରେ ଆପଣମାନେ ଦେଖବାର୍ ଲାଗି ନାଇଁ ପାନ୍। ନ୍ୟାଚୁରାଲ ଡାଏ ପାଟ ଶାଢ଼ୀ, ଖାଲି ଏକ୍ସକ୍ଲୁସିଭ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ ଏଟା ଆପଣମାନେ ଦେଖବାର୍ ଲାଗି ପାଇବେ। ଏଟା ମ୍ୟାଥମେଟିକ୍ସ ବାଲା ବି ଦେଖୁନ୍, ଏଟା ନ୍ୟାଚୁରାଲ ଡାଏ ପିଓର ପାଟ ଶାଢ଼ୀ। ଦେଖୁନ୍, କେତେ ସାରା ଭେରାଇଟି ଦେଖାଲାନ, ଦେଖୁନ୍, ଆପଣମାନେ ଦେଖବାର୍ ଲାଗି ପାଇବେ। ଏଟା ବି ଦେଖୁନ୍, ନ୍ୟାଚୁରାଲ ଡାଏର ପିଓର ପାଟ ଶାଢ଼ୀ। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। ଦେଖୁନ୍, ପାଟ ଶାଢ଼ୀର ଭେରାଇଟି, ଏତ୍କି ସାରା ଭେରାଇଟି ଦେଖଲେ। ତାରପରେ ଦେଖମା ଏଟା। ଏବେ ଦେଖମା ପାଟର ଯୋଡ଼। ଯୋଡ଼। ଏଟା ଦେଖୁନ୍, ପୂଜା ପାଠକେ ବହୁତ ହି ଲାଗ୍ସି ଯୋଡ଼ ମାନେ ସବୁ ଜାଗାରେ ବି। ହଉଛେ ମିକ୍ସ ଯୋଡ଼, 7500। 7500ଟା ମିକ୍ସ ଯୋଡ଼ ଆସବା ପାଟର ଏଇଟା। ହଁ। ଏଟା ବି ଆସବା 7500। 7500। ପୁରା ପିଓର ବାଗି ଲାଗୁଛେ। ମିକ୍ସ ଯୋଡ଼ ଏଟା, ମିକ୍ସ। ଏଟା ବି ଅଛେ। ଏଟାର କଲର ମିଲିଯିବା। ଏଟା ବି ହଉଛେ ମିକ୍ସ। ମିକ୍ସ ପାଟ। ହଁ। ଏବେ ଏଇଟା ଦେଖମା, ଏଇଟା ହଉଛେ ପିଓରର। ଏଇଟା ଆସିଯିବା 11,500। 11,000। ରେଟ୍ ମାନେ ସବୁ ବଢିଛେ। ବଢି ଯାଇଛେ। ଇତାନୁ ଆଉ ଗୁଟେ ମିକ୍ସ ଯୋଡ଼ ବି ଆଏସି। ସେଟା ଆଏସି 2500 ଟଙ୍କା। 2500 ଟଙ୍କାରେ ଆଏସି। ଏଇଟା ଲେକିନ୍ ଫାଇନ୍ କ୍ୱାଲିଟିର। ହଁ, ଏଇଟା ବି ପିଓର ଯୋଡ଼ ଅଛେ। ଏଇଟା ଆସବା, ଏଇଟା ପିଓର ନା? ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍ ଯୋଡ଼ କଲେକ୍ସନ। ଏଇଟା ବି ଦେଖୁନ୍ ଗ୍ରୀନ କଲର, ଏଇଟା ବି ବହୁତ ହି ଲାଗ୍ସି ଦେଖୁନ୍ ଯୋଡ଼ କଲେକ୍ସନ ଥିଲା ଏଇଟା। 8500। 8500 ଟଙ୍କା। ନାଇଁ, ନାଇଁ, ସରି, ସରି। ପିଓର ପାଟରେ ଅଛି ଏଇଟା। ଏଇଟା ହଉଛେ 11,500। 11,500 ଟଙ୍କା। ଏଟା ପିଓର ଯୋଡ଼ ଅଛେ। ଏଟା ବି 11,500। 11,500। ଇ ଟାଇପରେ ଆମର ଗାମଛା ବି ମିଲି ଯାଏସି। ଗାମଛା ବି ମିଲିଯିବା, ଦେଖୁନ୍ ଏଟା। ଦେଖୁନ୍, ଏଟା ହଉଛେ ଗାମଛା। ଏଟା ପାଟରେ? ହଁ। ଇନ କଲର ଚାର୍ଟ ଦେଖେଇ ଦଉଛେ ମୁଇଁ। ଆଉ ସେନ ରହବାର ବି ନାଇଁ ଭାବୁନ୍ କେତେ ପଡ଼ି ଯାଉଛେ। କେତେ କଲେକ୍ସନ ଦେଖା ହେଇଛେ, କମେଣ୍ଟରେ କୁହନ୍, ଯେ ଏକ୍ଜାକ୍ଟ କଲେକ୍ସନ ଦେଖାଲା ତାହାକୁ ଗୋଟେ କିଛି ଗିଫ୍ଟ ମିଲିଯିବା। ସେ କମେଣ୍ଟରେ ଯେ କହିପାରବା। ଦେଖୁନ୍, ହଁ। ଏଇଟା ହଉଛେ ପାଟର ଉନ୍ନି ଅଛି। ପାଟର ଉନ୍ନି। ହଁ। ଏଇଟା ବି ତାର କଲର ଚାର୍ଟ ଦେଖିଦେମା। ସବୁ ଭେରାଇଟି ମିଲୁଛେ ଦେଖୁନ୍। ହଁ, ଭେରାଇଟି ଦେଖା ହଉଛେ। ଆଉ ଇ ଭିଡିଓ ଦେଖଲା ପରେ କନଫ୍ୟୁଜ ଆଉ ନା ଥାନ୍ କି ଇ ଶାଢ଼ୀ ଅଛେ କି ନାଇଁ ବୋଲି। ସବୁଥିର ନଲେଜ ହେଇଯିବା। ନଲେଜ ହେଇଯିବା। ଆଉ ଇ ଭିଡିଓ ଦେଖଲା ପରେ କେନ୍ତା ଲାଗୁଛେ ଆମର କମେଣ୍ଟରେ ଜନଉନ୍। ଜନଉନ୍। ଆର୍ ନେକ୍ସଟ କେନ୍ତା ଟାଇପର ଭିଡିଓ ଦେଖବାର ଲାଗି ଚାହୁଁଛନ୍, ସେଟା ବି କମେଣ୍ଟରେ କହେବେ। ଏଇଟା ହଉଛେ ଉନ୍ନିର କଲେକ୍ସନ। ଉନ୍ନିର କଲେକ୍ସନ ଦେଖୁନ୍, ଯାହା ଯାହା ଫେମସ ଡିଜାଇନ ଅଛେ ସବୁଥିରେ ଉନ୍ନି ମାନେ ଆଭେଲେବଲ ଅଛେ। ଦେଖୁନ୍ ଏଟା କଲର ମାନେ, ଏଟା ପିଓର ପାଟରେ ଅଛେ। ହଁ, ଏଇଟା ହଉଛେ ଉନ୍ନି। ତାରପରେ ଆମର ପାଖେ ଥାନ କପଡ଼ା ବି ଆସି ଯାଇସି ପାଟରେ। ପାଟରେ ଦେଖୁନ୍ ଥାନ କପଡ଼ା ମାନେ। ପାଟରେ ଥାନ କପଡ଼ା ଅଛେ, ଏଇଟା ଆଭେଲେବଲ ଅଛେ। କେତେ ସାରା ଆଭେଲେବଲ ଅଛେ ଦେଖୁନ୍। ଏଇଟା ଅଛେ, ଆଭେଲେବଲ ଅଛେ। ସେପାରେଟ ଥାନର ଗୁଟେ ସ୍ପେଶାଲ ଭିଡିଓ ଆସବା, ପିଓର ପାଟର ବି, ଆମ ସମ୍ବଲପୁରୀର ବି ଭିଡିଓ ଆସବା। ଆପଣ ମାନେ ଦେଖୁଥାଉନ୍ ନେକ୍ସଟ ଭିଡିଓ ମାନେ କେନ୍ତା କେନ୍ତା କ୍ୱାଲିଟିର ଭିଡିଓ ଆସୁଛେ। ଏଇଟା ହଉଛେ ବାପ୍ତାର ଥାନ ମାନେ ବି ଅଛେ। ବାପ୍ତାର ସୁଟ ପିସ୍ ବି ଅଛେ। ଆଉ ପାଟ, ମିକ୍ସ ପାଟରେ କୁର୍ତ୍ତି ବି ଆଭେଲେବଲ ଅଛେ। ଆଭେଲେବଲ ଅଛେ। ଦେଖୁନ୍ ଏଟା ପିଓର। ପାଟର ସବୁ ଜିନିଷ ମିଲବା। ପାଟର ସବୁ ଜିନିଷ ସାଞ୍ଚି ମେହେର ହ୍ୟାଣ୍ଡଲୁମରୁ ଆପଣ ମାନେ ନେଇ ପାରବେ। ଏଇଟା ହଉଛେ ବାପ୍ତାର କୁର୍ତ୍ତି ମାନେ ବି ଅଛେ। କୁର୍ତ୍ତି ମାନେ ବି ଆଭେଲେବଲ ଅଛେ। ଦେଖୁନ୍ ଆପଣ ମାନେ ଏଟା ଆଉ ଏଇଟା ହଉଛେ ପିଓର ପାଟରେ ସୁଟ ପିସ୍ ମାନେ ବି ଅଛେ, ଇତାର ସେପାରେଟ ଗୁଟେ ଗୁଟେ ଭିଡିଓ ଆମେ ଆନମା। ସେପାରେଟ ଭିଡିଓ ଆସବା, ଯେହେତୁ ଇ ଗୁଟେ ଭିଡିଓରେ ସବୁ ତ କଭର କରି ନାଇଁ ହୁଏ, ଆପଣ ଖାଲି ଇଟା ଷ୍ଟାର୍ଟିଂ ଯେହେତୁ ହେଲା, ତ ଇଟା ଭେରାଇଟି ଦେଖା ହେଲା। ଭେରାଇଟି ଦେଖା ହେଲା, ଆଇଡିଆ ଲାଗି ଆପଣଙ୍କୁ। ରେମୁଣ୍ଡା ଭିଲେଜରେ ଏଥର ସବୁ ଅଲଗା ଅଲଗା ଭିଡିଓ ଆସବା। ଭିଡିଓ ମାନେ ଆସବା। କେନ୍ଥର ସୁଟ ପିସ୍‌ର ଆସବା, କେନ୍ଥର ଥାନର ଆସବା, କେନ୍ଥର ଶାଢ଼ୀର ଆସବା, ସମ୍ବଲପୁରୀର, କେନ୍ଥର ପାଟର ବି। ପାଟର ସବୁ। ସବୁ ଡିଫରେଣ୍ଟ ଡିଫରେଣ୍ଟ ସ୍ପେଶାଲ ଭିଡିଓ ମାନେ ଏଥର ଆସବା, ଆପଣ ମାନେ ଦେଖବାର୍ ଲାଗି ପାଇବେ ଏଥର ସଣ୍ଡେ ଆଉ ମଙ୍ଗଳବାର ଦିନ ଆଉ ରବିବାର ଦିନ 2 ଦିନ ହିଁ ଭିଡିଓ ଆସବା, ଆପଣ ମାନେ ଦେଖବାର୍ ଲାଗି ପାଇବେ। ଆଜି ଏଟା ଦେଖୁଥିଲେ, ଆଜିର ଭିଡିଓ ଆପଣଙ୍କୁ ଗୁଟେ ୟୁନିକ୍ ଷ୍ଟାଇଲରେ ଆମେ ଦେଖାବାର ଚେଷ୍ଟା କନୁ। ବହୁତ ହି ବଢ଼ିଆ ଲାଗଲା ଭିଡିଓଟା, ବହୁତ ସାରା କଲେକ୍ସନ ଦେଖାଲା। ଏତ୍କି ଦୂର ଯାଏ ଆପଣ ମାନେ ଦେଖବାରଟା ବି ବହୁତ ବହୁତ ଧନ୍ୟବାଦ। ଆଉ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ ନିଶ୍ଚୟ ଜଣାବେ, ଆଉ ନେକ୍ସଟ କେନ୍ତା ଭିଡିଓ ଦେଖବାର୍ ଲାଗି ଚାହୁଁଛନ୍ ସେଟା ବି କମେଣ୍ଟରେ କହେବେ। ତ ଆଜିର ଭିଡିଓରେ ଯେନ୍ସିଟା ବି ପସନ୍ଦ ଲାଗଲା, ଆପଣ ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍, ଅନଲାଇନ ବି ଆରାମସେ ଏଟା ମଗେଇ ପାରବେ, ଆଉ ତାଙ୍କର ଦୁକାନକେ ଆସିକରି ବି ନେଇ ପାରବେ। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ହେଲା, ତାଙ୍କର ଇ ଅର୍ଡର କରବାର ବିଷୟ ହଉ, ତାଙ୍କର ଆଡ୍ରେସ ବିଷୟରେ ଆପଣମାନେ ଫୋନ କରିକି ସବୁ କିଛି ବୁଝି ପାରବେ। ଆଉ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୁହାର।